ଅର୍ଚ୍ଚନା ପାଢୀ ଯେନ୍ ଗୁଟେ ନାଇଁ ପିନ୍ଧିଥିଲେ କେଁ? ହଁ, ହଁ, ହଁ। ସେଥିର୍ଲାଗି ବୋଲି ଏତ୍କି ଭାଇରାଲ ହଉଛେ କଲେକ୍ସନ, ଯାହା ହେଲେ ବି ପୂର୍ବା ନାଇଁ। ଦେଖୁନ୍, ଆପଣ ମାନେ ଇ ଶାଢ଼ୀର ବି ଯେନ୍ କଲର ଖୋଜବେ, ଦେଖୁନ୍, ତାଙ୍କର ଦୁକାନେ ଆଭେଲେବଲ ଅଛେ। ବହୁତ ଅଲଗା। ଦେଖୁନ୍ ଏଇଟା ଦେଖୁନ୍ କେତେ ବଢ଼ିଆ କଲର ଦେଖୁନ୍ ଏଇଟା ଆଞ୍ଚଲ, ଆଉ ବଡିର କଲର ଦେଖୁନ୍, ପୁରା ସେ ବଡ଼ ଶାଢ଼ୀ ଲେଖା ଦିଶୁଛେ। 2800। ମାତ୍ର 2800 ଟଙ୍କା ଦେଖୁନ୍, କହିଲେ ବି ବିଶ୍ୱାସ ନାଇଁ ଦେଖୁନ୍। ଆଉ ସବୁ ଫ୍ରେଶ କଲେକ୍ସନ ଆଉ ନ୍ୟୁ କଲେକ୍ସନ ଦେଖୁନ୍, ଦଶହରାର ସ୍ପେଶାଲ କୋଟାର ଡିଜାଇନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଷ୍ଟାରର ଡିଜାଇନ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍ ଶାଢ଼ୀଟା ପୁରା। 3100 ଦେଖୁନ୍, ସେ ବଡ଼ ଶାଢ଼ୀ ଲେଖା ପୁରା କାମ ହେଇଛେ, ଲେକିନ୍ ରେଟ୍ ଶୁଣୁନ୍, ମାତ୍ର 3100। ତାରପରେ ମେହେର ନାନୀଙ୍କର ଦୁକାନରୁ ଏଇଟା ପାଇପାରବେ। ମୟୂର କେତେ। ଅନଲାଇନ ବି ବୁକିଂ କରିପାରବେ। ଏଇଟା ମୟୂର ବି ଦେଖୁନ୍ କେତେ ଫିନିସିଂ, ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍ ଖୋଜିବେ ବେଲେ ବି କାଇଁ ପାରବେ। ଡବଲ, ଏଇଟା ଆଠ ଧଡ଼ିର ଶାଢ଼ୀ ଦେଖୁନ୍। ଏଇଟା 5300ର ଗୋଟେ। ଏଇଟା ଦେଖୁନ୍, 5300ର ଏଇଟା ଦେଖୁନ୍, ଆଉ ଲେଭେଲ କ୍ୱାଲିଟି ଦେଖୁନ୍, ଦେଖିଲେ ହିଁ ଜାନି ପକାବେ, ଫିନିସିଂ ହିଁ ଜାନି ପକାବେ। ପାଞ୍ଚ ଲାଇନ ସବଟା। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ତ ମତେ 7-8 ହଜାର ହେଇଥିବା ବୋଧେ ଯେନ୍ତା ଦିଶୁଛେ, ଲେକିନ୍ 5300 ଟଙ୍କାରେ ଦେଖୁନ୍ ମିଲୁଛେ ବେଲେ ପୁରା ଶସ୍ତାରୁ ଶସ୍ତା ହେ। ଆମର ରିକ୍ୱେଷ୍ଟ ହେ, ୟୁଟ୍ୟୁବ ଚ୍ୟାନେଲ ଯେନ୍ ଆମର ରେମଣ୍ଡା ଭିଲେଜ ଅଛେ, ତାକେ ସବସ୍କ୍ରାଇବ କରୁନ୍ ଆଉ ନୋଟିଫିକେସନକେ ଅଲ୍ କରୁନ୍। ଅଲ୍। ସାଙ୍ଗେ ସାଙ୍ଗେ ଭିଡିଓ ଅପଲୋଡ ହଉନ୍ ସାର୍ ମେସେଜ ଯିବା, ତ ଦେଖି ପାରବେ। ଦେଖି ପାରବେ ନା ତ। ଆଉ ପଛେ ଯଦି 2-4 ଘଣ୍ଟା ପରେ ଯେତେବେଲେ ଆପଣ ଦେଖିବେ, ତ ବୁକିଂ 50% ବୁକିଂ ସରି ଯାଇଥିସି ସେନ। ଏଇଟା ସେ ଲାଷ୍ଟ କଲର। ଏଇଟା ଦେଖୁନ୍। ଏଇଟା ସେ ଆଜିର ଦେଖୁନ୍ ଏକ୍ସକ୍ଲୁସିଭ ଭାଇରାଲ କଲେକ୍ସନ। ଆଉ ଫାର୍ଷ୍ଟ ଟାଇମ୍ ପିନ୍ଧବେ ଦେଖୁନ୍, ବଡ଼ ଷ୍ଟାର ସପ୍ତାରେ କେନ୍ତା ଛୋଟ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେର୍ କେ ପହଞ୍ଚିଲିନ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ଅଛେ ଆମର ରେମଣ୍ଡା ଗାଁରେ। ଆଉ ବହୁତ ହି ଶସ୍ତା ଶସ୍ତା ଦାମରେ ସମ୍ବଲପୁରୀ ଶାଢ଼ୀ ମାନେ ମିଲି ଯାସି। ଆଉ ଯେନ୍ କଲେକ୍ସନ ମିଲସି ଆପଣମାନେ ଖୁଜବେ ବେଲେ ବି କାହିଁ ନା ପାନ୍, ଯେନ୍ କ୍ୱାଲିଟିର କଲେକ୍ସନ ମିଲସି ଆପଣମାନେ ପୁରା ପସନ୍ଦ ହିଁ କରବେ। ଆଉ ଦଶହରା ଲାଗି ପୁରା ଖାସ୍ ଖାସ୍ କଲେକ୍ସନ ଆସିଯାଇଛେ। ଆଉ ଯେନ୍ କଲେକ୍ସନ ମାନେ ଅଛେ ପ୍ରାୟ ସବୁ ଶାଢ଼ୀ ମାନେ ଭାଇରାଲ ହିଁ ହେବା, ଯେନ୍ କଲେକ୍ସନ ମାନେ ଆସିଛେ ଆଉ ପ୍ରାୟ ସବୁ ଶାଢ଼ୀ ଇନ ହିଁ ଭାଇରାଲ ହେସି। ଆଉ ଯେନ୍ ଷ୍ଟାର ସପ୍ତା ନୁ ନେଇକରି ସେ ଆପଣମାନେ ଦେଖିଥିବେ ରାମା ଗ୍ରୀନ କଲରର ଭାଇରାଲ ଶାଢ଼ୀ, ବହୁତ ବହୁତ ଡିଜାଇନ ଇନ ହିଁ ଭାଇରାଲ ହେଇଛେ। ଆଉ ଆଜିକା ବି ହେନ୍ତା ଭାଇରାଲ କଲେକ୍ସନ କିଛିଟା ଦେଖମା, ଆଉ ନୂଆ ନୂଆ କଲେକ୍ସନ ଯେନ୍ତା ଦେଖମା ସେଟା ବି ଭାଇରାଲ ହେନ୍ତା କଲେକ୍ସନ ଦେଖମା। ତ ଭିଡିଓକେ ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ଆଉ ତାଙ୍କର ଦୁକାନକେ ଆସବାର ରାସ୍ତାଟା ପହଲା ଆମେ ଦେଖିଦଉଁ, କେନ୍ ଜାଗାନୁ କେନ୍ତେ ଆସିପାରବେ ଯେ ସେ ଆମର ବରଗଛନୁ, ସେଟା ଆପଣଙ୍କୁ ଲ୍ୟାଣ୍ଡମାର୍କଟା ଟିକେ ବତେଇ ଦଉଛେଁ। ମେହେର ନାନୀଙ୍କର ଦୁକାନକେ ଯଦି ଯିବାର୍କେ ଅଛେ ବେଲେ ଦେଖୁନ୍, ଇଟା ହେଲା ଆମର ତାଙ୍କର ଯିବାର ରାସ୍ତା, ତାଙ୍କର ଦୁକାନକେ, ତାଙ୍କର ଘରକେ ଯିବାର ରାସ୍ତା। ଏଟା ହେଲା ଦେଖୁନ୍ ରେମଣ୍ଡା କୁମ୍ଭାରପଡ଼ା। ଆଉ ଏଟା ହେଲା ଦେଖୁନ୍ ଆମର ରେମଣ୍ଡାର ଯେନ୍ କୁମ୍ଭାରପଡ଼ା ଗଣେଶ ଯଜ୍ଞ ମଣ୍ଡପ ଇନ ଦେଖୁନ୍, ରିସେଣ୍ଟଲି ଗଣେଶ ପୂଜା ବି ହେଇଥିଲା। ଦେଖୁନ୍ ଇଟା ଯଜ୍ଞ ମଣ୍ଡପ ଅଛେ। ଆଉ ସେହେରୁ ୟୁକୋ ବ୍ୟାଙ୍କ ଆଗକେ ଡାକଘର ବି ଅଛେ। ଡାକଘର, ୟୁକୋ ବ୍ୟାଙ୍କ, ଆପଣ ଯଦି ଭେଡ଼େନ ସାଇଡ୍ ଆଉଛନ୍, ସେଟା କ୍ରସ୍ କରିକି ଆଇବାର ପଡ଼ବା। ଦେଖୁନ୍, ଇଟା ଗୁଟେ ବଢ଼ିଆଟେ ବରଗଛ ଅଛେ। ଇଟା ଲ୍ୟାଣ୍ଡମାର୍କ ସର୍କଲ ତ ନି ବରଗଛ ପଡ଼ବା। ବରଗଛର ଆପଣମାନେ ଲେଫ୍ଟ ସାଇଡ୍ ଯିବାର ପଡ଼ବା, ଯଦି ଆପଣ ଆଉଛନ୍ ଭେଡ଼େନ ସାଇଡ୍ରୁ ବେଲେ। ଆଉ ଯଦି ଆପଣ ହଟଲି, ରେମଣ୍ଡାର ହଟଲି କି ଛକ ଆଡ଼ୁ ଆଉଛନ୍, ବରଗଡ଼ ସାଇଡ୍ନୁ ଆଉଛନ୍ ବେଲେ ଇଟା ଆପଣଙ୍କୁ ସେ କୁମ୍ଭାରପଡ଼ା ପଡ଼ବା। କୁମ୍ଭାରପଡ଼ା ବାଦ ରାଇଟ୍ ସାଇଡ୍ ପଡ଼ବା। ଇ ରାସ୍ତାକେ ସର୍କଲ ତ ନଲକୁଆଁ ପଡ଼ବା, ଇ ରାସ୍ତାକେ ଯିବାର ପଡ଼ବା। ଆଉ ଏନେ ଦେଖୁନ୍ ବ୍ୟାନର ବି ମରା ହେଇଛେ, ଆପଣଙ୍କୁ ଯିବାର୍ ଲାଗି ଅସୁବିଧା ନାଇଁ ହୁଏ। ତ ଯାଉନ୍ ଯିମା ଭିତରକେ ଦେଖମା। ସିଧା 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 ଆସବେ ବେଲେ ଦେଖୁନ୍, ସେଇ ରାସ୍ତାରୁ ପୁରା ଆପଣ ଯେନ୍ ଦେଖଲା ହେବାଠୁ ସିଧା ସିଧା ଆସବେ ବେଲେ ଦେଖୁନ୍, ଘର ସବୁ ଡେଗି କରି ଲେଫ୍ଟ ରାଇଟ୍ ଆପଣ କାହିଁ ଯିବାର ନାନ। ସିଧା ଆସବେ ବେଲେ ଇଟା ତାଙ୍କର ଘରକେ ପହଞ୍ଚିଯିବେ। ଦେଖୁନ୍, 1993 ବି ଲେଖା ହେଇଛେ। ଇଟା ହିଁ ତାଙ୍କର ଘର ଏ, ଘରେ ହିଁ ତାଙ୍କର ଦୁକାନ ଅଛେ। ଦେଖୁନ୍, ଇନି ଯଦି ଆଇବେ ବେଲେ ଯଦି ଟେଟ୍ ଖପା ହେଇଥିବା ବେଲେ ବି ଟେଟ୍ ପିଟି ପାରବେ, ଟେଟ୍ ପିଟି କରି ଆପଣମାନେ ତାଙ୍କର ଦୁକାନକେ ଯିବେ। ତ ଦେଖୁନ୍, ତାଙ୍କର ଦୁକାନକେ ଆସବେ ବେଲେ କଲେକ୍ସନ କିଛି ଏନ୍ତା ପ୍ରକାର ପାଇବେ। ଦେଖୁନ୍, ପାଟ ଶାଢ଼ୀନୁ ନେଇକରି ଫୁଲ୍ ଟିସୁ, ହାଫ୍ ଟିସୁ, ଇଆଡ଼େ ଦେଖୁନ୍ ଡବଲ ବର୍ଡର, ଟ୍ରିପଲ ବର୍ଡର, ଦେଖୁନ୍ ସପ୍ତା ବାଲା ଶାଢ଼ୀ ସବୁ। ଦେଖୁନ୍, ସବୁ ସେକ୍ସନ ୱାଇଜ ସବୁ ସଜେଇକି ରଖିଦେଇଛନ୍। ଆପଣମାନେ ଦୁକାନକେ ଆସବେ ବେଲେ ସବୁ ନିଜର ନିଜର ମନ ପସନ୍ଦ କଲେକ୍ସନ ବାଛି ବାଛି ନେଇ ପାରବେ। ଇଆଡ଼େ ବି ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ହ୍ୟାଙ୍ଗିଂ କରାହେଇଛେ। ଏ ଭିତରୁ ବି ଯଦି କେନ୍ସିଟା ପସନ୍ଦ ଲାଗୁଛେ, ଆପଣ ଫଟୋ ପଠେଇକରି ଆଉ ତାଙ୍କର ପ୍ରାଇସ୍ ଡିଟେଲ ଜାନି ପାରବେ। ତ ଯାଉଁ ତାଙ୍କରନୁ ପଚରାମା। ତ ଦୁଇକୁ ଫେର୍ କା ସ୍ୱାଗତ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ପଚରାମା। ତ ଦୁଇକୁ ଫେର୍ କା ସ୍ୱାଗତ। ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ତ ଆପଣଙ୍କର ଦୁକାନର ନାଁ, ଦୁକାନର ଆଡ୍ରେସ ଫେର୍ କା କହିଦଉନ୍। ଆମର ଦୁକାନର ନାଁ ହେଲା ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ। ହଁ। ଆଉ ସମସ୍ତେ ଲକ୍ଷ୍ମୀ ମେହେର ବେଲେ ବି ସମସ୍ତେ ଲକ୍ଷ୍ମୀ ମେହେର ହିସାବରେ ସମସ୍ତେ ଜାନସନ୍। ହଁ। ତ ଆମର ଗାଁ ହେଲା ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼। ଆଉ ଭେଡ଼େନ ବ୍ଲକ। ବ୍ଲକଟା ଭେଡ଼େନ। ଭେଡ଼େନ ଏ। ଆଉ ବରଗଡ଼ରୁ ଆମର ଗାଁ 20-25 କିଲୋମିଟର ହେସି। ହଁ। ଯଦି ସହରାଟିକରା ଆଡ଼ୁ ଆସବେ। ସହରାଟିକରା ରାସ୍ତାରୁ। ଆଉ ତୁରା ଅଡ଼ଗାଁ ଆଡ଼ୁ, କୁରୁଆଁ ଆଡ଼ୁ ବି ଗୁଟେ ରାସ୍ତା ଅଛେ, ସିଆଡ଼ୁ ଆସଲେ 20 କିଲୋମିଟର ହେସି। ସେଟା ପୁରୁଣା ରାସ୍ତା। ସେଟା ପୁରୁଣା ରାସ୍ତା। ବାକି ଇ ରାସ୍ତାଟା ବେଟର ଅଛି। ବେଟର ଅଛି, ୟାନି ପୁରା ଏନେ ପୁରା ଆମର ସହରାଟିକରା ରାସ୍ତାଟା ବେଟର ଅଛି। ସେଟା ବଢ଼ିଆ ରାସ୍ତା ଅଛି। ଭେଡ଼େନ ତ ଆମର ବ୍ଲକ ହେଡକ୍ୱାର୍ଟର ହେ, ମାତ୍ର 10 କିଲୋମିଟର। 10 କିଲୋମିଟର ଅଛି। ଆଉ ବରପାଲି ବି 20 କିଲୋମିଟର। ବରପାଲିରୁ ଗୋଟେ ପୁରା ସେଣ୍ଟରରେ ହିଁ ଆମର ରେମଣ୍ଡା ଗାଁ ଅଛି। ଯେନ୍ସି ବାଟୁ ବି ବିଙ୍କା ଆଡ଼ୁ ଆସିଲେ ବି 30 କିଲୋମିଟର। ଭେଡ଼େନ ବାଟୁ ହେଇକିରି ଆରାମ। ଆଉ ସମ୍ବଲପୁରରୁ ଯଦି ଆସିବେ, ଅତାବିରା, ରେଙ୍ଗାଲି କ୍ୟାମ୍ପ, ରେଙ୍ଗାଲି କ୍ୟାମ୍ପରୁ ଲେଫ୍ଟ ସାଇଡରୁ ଆସିବେ ବୋଲେ 10 କିଲୋମିଟର। 10 କିଲୋମିଟର। ମାତ୍ର NHରୁ 10 କିଲୋମିଟର ରେଙ୍ଗାଲି କ୍ୟାମ୍ପ। ରେମଣ୍ଡା ରେଙ୍ଗାଲି କ୍ୟାମ୍ପରୁ ରେମଣ୍ଡା 10ରୁ 11 କିଲୋମିଟର ପଡ଼ବା। ଯଦି ବି କେନ୍ସି ପ୍ରକାର ରାସ୍ତାର ଅସୁବିଧା ହେଲା ଜାନବାର ଲାଗି ବେଲେ, ତାଙ୍କର ନମ୍ବର ଯେନ୍ ଇନକ୍ୱାରି ନମ୍ବର ଦିଆଯାଇଛି, ସେନ୍‌କେ ଫୋନ୍ କରବେ, ଆପଣଙ୍କୁ ପୁରା ଡିଟେଲ ପ୍ରପର ଗାଇଡେନ୍ସ କରି ଦିଆହେବା। ଆପଣମାନେ ଆସିକରି ତାଙ୍କର ଦୁକାନେ ପହଞ୍ଚିକରି ସବୁ କଲେକ୍ସନ ନେଇ ପାରବେ। ଆଉ ଇହାନି ଅନଲାଇନର ବି ସର୍ଭିସ ବହୁତ ହି ବଢ଼ିଆ ଦେଇଦେଲେନ, ଅନଲାଇନର ବି ବଢ଼ିଆ ପଠାନ୍ତୁ ଯେ ନାଇଁ? ହଁ, ଅନଲାଇନ ବହୁତ ବଢ଼ିଆ ଅଛେ କି ଅନଲାଇନର ପ୍ରୋସେସ ଇଟେ କି ସମସ୍ତେ ବାରମ୍ବାର ତାମାନେ ପଚରଉଛନ୍, ତ ସେଥିର୍ ଲାଗି ଆଉ ଥରେ କହୁଛେ। ହଁ। ତ ପହଲା ଭିଡିଓ ସେମାନେ ଯେନ୍ଟା ଦେଖୁଛନ୍, ଯେନ୍ ଶାଢ଼ୀ ଚଏସ୍ ହଉଛେ, ସେଟା ସାଙ୍ଗେ ସାଙ୍ଗେ ସ୍କ୍ରିନଶଟ ନେଇକରି, ତାମାନେ ସେଟା ଆମକୁ, ସେଟା ହ୍ୱାଟ୍ସଅପ୍ ନମ୍ବର ଏ। ଯେନ୍ ଉପରେ ଡିସପ୍ଲେ ଉପରେ ବାହାରୁଛେ। ହଁ, ସେଟା ମୋର କଲିଂ ନମ୍ବର ଏ, ହ୍ୱାଟ୍ସଅପ୍ ନମ୍ବର ଏ, ଫୋନ ପେ ନମ୍ବର ଏ, ସବୁ ଗୁଟେ ସିଙ୍ଗଲ ନମ୍ବର ଏ। ହେନକେ ଫଟୋ ପଠେଇକରି ପେମେଣ୍ଟ କରିକରି ଆପଣ ଆଡ୍ରେସ ଦେଲା ବାଦ ଆପଣଙ୍କର 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚେଇ ଦିଆହେବା। ଆଉ ଏଇଟା ହେଲା ସ୍ପିଡ ପୋଷ୍ଟ ହେବା। ସ୍ପିଡ ପୋଷ୍ଟ ହେବା। ଆଉ ଆପଣମାନେ ଘବରାବାର ନାଇଁ ନା, ବହୁତ ଲୋକ ଅର୍ଡର କରୁଛନ୍ ଆଉ ବହୁତ ହି ଟ୍ରଷ୍ଟେଡ ସେଲର ଆନ୍, ବହୁତ ହି ପୁରୁଣା ସେଲର ଆନ୍, ଆଉ ବହୁତ ଲୋକ ଅର୍ଡର କରିଛନ୍, ଆପଣମାନେ ବି ଅର୍ଡର କରିକି ତାଙ୍କ ଦୁକାନରୁ ନେଇ ପାରବେ। ତ ଆଜିର ଭିଡିଓରେ କାଁ କାଁ କଲେକ୍ସନ ଦେଖମା? ଆଜିର ଭିଡିଓରେ ହେ ଆମେ ଯେନ୍ କମ୍ ରେଟ୍‌ର ଶାଢ଼ୀ ମାନେ ଦେଖସୁଁ ତ ଦେଖମା, ମିଡ୍ ରେଞ୍ଜର ଟିକେ ଅଧିକା ଦେଖମା। ଅଧିକା ଦେଖମା। ଏଟା ଇହାଦେ ଟିକେ ଡିମାଣ୍ଡ କରୁଛନ୍। ସେ ହିସାବରେ କଲେକ୍ସନ ଦେଖମା। 5000, 6000 ତକ୍ ଶାଢ଼ୀ ମାନେ ଅଧିକା ଦେଖମା। ତାର ସାଙ୍ଗେ ସାଙ୍ଗେ ଆମର ଯେନ୍ଟା ଟ୍ରେଣ୍ଡିଂ ସମ୍ବଲପୁରୀର ଯେନ୍ଟା ଭାଇରାଲ କଲେକ୍ସନ, ସେଗୁଡ଼ାକ ସବୁ ଦେଖମା। ସପ୍ଟା ଶାଢ଼ୀ ମାନେ। ସେ ସବୁ ଦେଖମା। ହଁ। ତ ଯାଉଁ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର କଲେକ୍ସନ। ପହଲା କେନ୍ କଲେକ୍ସନ ଦେଖମା? ଏଟା ଗୋଟେ ଦେଖୁନ୍, ଥାନ ଶାଢ଼ୀ କେନ୍ତା 1700ର ଆସିଛେ। Paper border. ଏଟା ଦେଖୁନ୍ ଆଁଚଲ। ଆର ଏଟା ହେଲା ବଡି। ଏଟା ତାର ଦାମ ମାତ୍ର ମାତ୍ର 1700। 1700 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। କଲର ଅପସନ ବି ଆସବା। କଲର ଅପସନ ବି ଅଛି ଦେଖୁନ୍, ମାତ୍ର ଏଟା ଗୋଟେ ଦେଖୁନ୍, କେନ୍ତା ମସ୍ତ ଲାଗୁଛେ। ଯେନ୍ କଲର ନେବେ, ଏଟା ଦେଖୁନ୍, ଅନଲାଇନ ବୁକିଂ କଲେ ବି ଆପଣଙ୍କର ଘର ଯାକ ପହଞ୍ଚେଇ ଦିଆହେବା ମାତ୍ର 1700 ଟଙ୍କାରେ। ଆଉ ସମସ୍ତଙ୍କୁ ଆଉ ଥରେ କୁହାହଉଛି କି ଆମେ ଯେନ୍ମାନେ ଅନଲାଇନ ମଗଉଛନ୍, ତ ସ୍ପିଡ ପୋଷ୍ଟରେ ପଠାହଉଛେ, ତ ସିପିଂ ଚାର୍ଜ ଲାଗ୍ବା। Shipping charge extra. ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଅରେଞ୍ଜ କଲରରେ ଅଛେ ଦେଖୁନ୍, ଲାଇଟ୍ କଲର କମ୍ବିନେସନରେ ଅଛେ। 2500ରେ ଅଛି। 2500 ଟଙ୍କା ଧଡ଼ି ବାଲା। ତାପରେ ଦେଖୁନ୍ ରାମା ଗ୍ରୀନ କଲର ଅଛେ, ରେଡ୍ ଧଡ଼ି ଆଁଚଲ। ନାଇଁ, ଏଟା ଆଁଚଲଟା ଦେଖୁନ୍ ନା, ଧଡ଼ିଟା ରେଡ୍ ଅଛେ। ଆର ବଡି ଦେଖୁନ୍ ରାମା ଗ୍ରୀନ କଲରରେ ଅଛେ। ଏଟା ବି 2500ରେ ଆସବା। ଏଟା ବି ଦେଖୁନ୍ 2500 ଟଙ୍କା। ତାପରେ ଦେଖୁନ୍ ଏଟା ବି ଗୁଟେ ରାମା ଗ୍ରୀନ ଆର ଲାଇଟ୍ କଲର କମ୍ବିନେସନ ଅଛେ। ଏଟା ଦେଖୁନ୍ ଆଁଚଲ। ଆର ଏଟା ହେଲା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। ଏଟା 2600ରେ ଆସବା। 2600 ଟଙ୍କା। 3D collection. 3D collection ଅଛେ ଦେଖୁନ୍, ଏଟା ଆଁଚଲ। ଆଉ ଅରେଞ୍ଜ କଲର କମ୍ବିନେସନ। 2600ରେ ଆସବା। 2600 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଅଛେ କଲେକ୍ସନ। ଏଟା ଆସବା, 2600ରେ ଆସବା। ଏଟା 2600 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଟା ବି ହେ ଟାଇପର କଲେକ୍ସନ ଅଛେ, ତାର କଲର ଅଲଗା ଏ। ଏଟା ବି 2600 ଆସବା ନାଇଁ? ଏଟା ବି, ହଁ, 2600ରେ ଆସବା। 2600 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ପେରେ ପେରେ ମଡେଲ ଟାଇପର ଅଛେ ଦେଖୁନ୍, ସବୁ। ଏଟା ବି 2600ରେ। 2600 ଟଙ୍କା ଦେଖୁନ୍, ସବୁ ନୂଆ ଡିଜାଇନର ପେରେ ପେରେ। ନୂଆ ଡିଜାଇନର ପେରେ ପେରେ ଦେଖୁନ୍। ଛୋଟ ଛୋଟ କୋଣାର୍କ ଚକ୍ର ଅଛି। ହଁ, ବଜେଟ ହେଲେ ବି ଦେଖୁନ୍ କେତେ ବଢ଼ିଆ ଫାଇନ୍ କ୍ୱାଲିଟି ଶାଢ଼ୀ ଦେଖୁନ୍। ଆପଣମାନେ ଏ ଶାଢ଼ୀ ମାନେ ସବୁ ଅନଲାଇନ ମଗେଇ ପାରବେ, ଅନଲାଇନ ଇନ ଦିନକ 40-50ଟା ପାର୍ସଲ ଯାଏସି ଦେଖୁନ୍, ଆପଣମାନେ ବି ଏନ୍ତା। ଏଟା ବି 2600ରେ ଆସବା। 2600 ଟଙ୍କାରେ ଆସିଯିବା ଦେଖୁନ୍। ଆପଣମାନେ ଯେନ୍ ଶାଢ଼ୀ ଦେଖୁଛନ୍ ଟିକେ ଜଲଦି ବୁକିଂ କରବେ। ଅନଲାଇନ ଅଫଲାଇନ ଦୁଇଟା ଅଛେ, ଘରକେ ଆସଲେ ବି ମିଲି ପାରବା। ହଁ। ଆଉ ଅନଲାଇନ ବି ବୁକିଂ କରି ମଗେଇ ପାରବେ। ଏଟା ପଡ଼ବା 2700। 2700 ଟଙ୍କା। ତାରପରେ ଲାଇଟ୍ କଲରରେ ଅଛେ ଦେଖୁନ୍ ଏଟା। ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନଟା। ଆପଣ ନେଇ ପାରବେ ଘର ଘର ଡିଜାଇନ ଟାଇପର। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନଟା ଦେଖୁନ୍ ଏଟା। 2800ରେ। 2800 ଟଙ୍କାରେ ଦେଖୁନ୍, କେତେ ବଡ଼ ଶାଢ଼ୀ ଲେଖେ ଦିଶୁଛେ, 2800 ଟଙ୍କା। ତାରପରେ ଦେଖମା, ସ୍କର୍ଟ ବର୍ଡର ଟାଇପର ଅଛେ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଚଉଡ଼ା ଧଡ଼ି ଟାଇପର ଅଛେ ଦେଖୁନ୍ ଏଟା। 2800। 2800 ଟଙ୍କାରେ। ତାରପରେ ଦେଖମା, ଏବେ ସିଙ୍ଗଲ ଧଡ଼ିରେ ଅଛେ ଦେଖୁନ୍, କେତେ ବଢ଼ିଆ ସପ୍ଟା, ଛୋଟ ଛୋଟ ସପ୍ଟା ଟାଇପର। ଆଁଚଲ ବି ଦେଖୁନ୍, ଫିନିସିଂ ଦେଖୁନ୍ ଶାଢ଼ୀର, କେତେ ବଢ଼ିଆ କାମ ହେଇଛେ ଯେ, ଆଉ କେତେ କ୍ୱାଲିଟି ଦିଶୁଛେ ଦେଖୁନ୍ ଶାଢ଼ୀଟା ଦେଖବେ ବେଲେ ଆପଣମାନେ ନେଇ ପାରବେ। 2800ରେ ଆସିଯିବା। ମାତ୍ର 2800 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ। ନୂଆ କଲରଟେ ଆସିଛେ। ଆଉ ବଡି ଦେଖୁନ୍, ନୂଆ କଲରରେ ଅଛେ, ଆଉ କେତେ ବଢ଼ିଆ ଲାଗୁଛେ ଦେଖୁନ୍, ୟେଲୋ କଲର ଆଉ ରେଡ୍ କଲର କମ୍ବିନେସନରେ ଅଛେ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଦିଶୁଛେ, ମେରୁନ୍ ଆଉ ୟେଲୋ କଲର କମ୍ବିନେସନ ଦେଖୁନ୍, ଯେ ଦେଖିଲେ କି କହି ନା ପାରନ୍ 2800 ଟଙ୍କା ଶାଢ଼ୀ ବୋଲି, ଦେଖୁନ୍, ଦାମକିଆ ଶାଢ଼ୀ ଲେଖେ ଦିଶୁଛେ। ତାରପରେ ଦେଖମା, ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ଏଟା 2700 ପଡ଼ବା। 2700 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ମାତ୍ର 2700 ଟଙ୍କାରେ। ତାରପରେ ଦେଖମା, ଏଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଏକ ନମ୍ବର ଲାଗୁଛେ ଶାଢ଼ୀଟା। ଏଟା 2800। 2800 ଟଙ୍କାରେ। ତାରପରେ ଦେଖୁନ୍ ଏଟା, ଏଟା ବି ଦେଖୁନ୍ କେତେ ବଢ଼ିଆ କଲର ଦେଖୁନ୍, ଏଟା ଆଞ୍ଚଲ ଆଉ ବଡିର କଲର ଦେଖୁନ୍, ପୁରା ସେ ବଡ଼ ଶାଢ଼ୀ ଲେଖା ଦିଶୁଛେ। 2800। ମାତ୍ର 2800 ଟଙ୍କା ଦେଖୁନ୍, କହେଲେ ବି ବିଶ୍ୱାସ ନାଇଁ ହେଲେ ଦେଖୁନ୍। ଆଉ ସବୁ ଫ୍ରେଶ କଲେକ୍ସନ ଆଉ ନ୍ୟୁ କଲେକ୍ସନ ଦେଖୁନ୍, ଦଶହରାର ସ୍ପେଶାଲ କଲେକ୍ସନ ଆସିଯାଇଛେ। ଯେତ୍କି ଜଲଦି ହେବା ଆପଣମାନେ ଆସୁନ୍, ଆପଣଙ୍କର ମନ ପସନ୍ଦର ଶାଢ଼ୀ ନେଇକରି ଯାଉନ୍, କି ନା ତ ଅନଲାଇନ ମଗଉନ୍, ଯେନ୍ଟା ସୁବିଧା ଆପଣଙ୍କୁ। ଏଇଟା ଏଇଟା ବି 2800। 2800 ଟଙ୍କା। ତାରପରେ ଦେଖମା, ଏଇଟା ଦେଖୁନ୍, ସ୍ୱସ୍ତିକ ଡିଜାଇନ ଅଛେ, ଏଇଟା ଆଞ୍ଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର ଅଛେ, ରାମା ଗ୍ରୀନ ଆଉ 2800ରେ। ବ୍ଲୁ ଧଡ଼ି ଆଞ୍ଚଲ, 2800 ଟଙ୍କାରେ। ସ୍ପିଡ ବୁକିଂ କରବେ, ଭିଡିଓ ଦେଖୁନ୍ ସାର୍। ଏଟା ଦେଖୁନ୍ ଆଞ୍ଚଲ, ତାର ବର୍ଡର ଦେଖୁନ୍, ସିଲ୍କ ବର୍ଡର ଟାଇପର ଅଛେ, ପାଟ ବର୍ଡର। ଆଉ ଏଟା ବଡିଟା ଦେଖୁନ୍। ଏଟା 3200। 3200 ଟଙ୍କାରେ। ତାରପରେ ଦେଖମା, ପର୍ପଲ ଆଉ ବ୍ଲୁ କଲର କମ୍ବିନେସନ ଅଛେ, ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ବଡ଼। ଆଉ ବଡି ଦେଖୁନ୍, ଆଞ୍ଚଲ ବି ବଢ଼ିଆ ଅଛେ। ଆପଣ ନେଇପାରବେ। 3000 ଟଙ୍କା ଆସବା। 3000 ଟଙ୍କାରେ ଆସିଯିବା। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର ଅଛେ। 3000 ଟଙ୍କାରେ। 3000 ଟଙ୍କା। ସାଇନିଂ। ବହୁତ ହି ସାଇନିଂ ଆଉଛେ ଦେଖୁନ୍। 3000 ବଜେଟରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ସୁନ୍ଦର ଶାଢ଼ୀ ଦେଖୁନ୍, ସବୁ ନୂଆ କଲେକ୍ସନ। ଆଉ ଇ ରେଞ୍ଜରେ ଏତ୍କି ଭେରାଇଟି ଆପଣ କାହିଁ ଦେଖବାର୍ ଲାଗି ନାଇଁ ପାନ୍। ଏକ୍ସକ୍ଲୁସିଭ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନ ଯେନ୍ଟା ହଉଛେ ରେମଣ୍ଡା ଗାଁନୁ ଆପଣମାନେ ଏଇଟା ଦେଖବାର୍ ଲାଗି ପାଇବେ। ଆଉ ଲେଟ୍ ନା କରୁନ୍, ଯାହାକୁ ଦରକାର। ଏଇଟା ବି 3000 ପଡ଼ବା। ଭଲ ଶାଢ଼ୀ ଇନକେ ହିଁ ଆସୁନ୍। ଏଇଟା ବି ଦେଖୁନ୍ 3000 ଟଙ୍କା। ତାରପରେ ଦେଖମା, ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ବହୁତ ସୁନ୍ଦର ଦିଶୁଛେ କଲେକ୍ସନଟା। ଏତେ 3100 ପଡ଼ବା। 3100 ଟଙ୍କାରେ। ତାରପରେ ଦେଖମା, ଟେରାକୋଟାର ଡିଜାଇନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଷ୍ଟାରର ଡିଜାଇନ। ଆଉ ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍ ଶାଢ଼ୀଟା ପୁରା। 3100 ଦେଖୁନ୍, ସେ ବଡ଼ ଶାଢ଼ୀ ଲେଖେ ପୁରା କାମ ହେଇଛେ, ଲେକିନ୍ ରେଟ୍ ଶୁଣୁନ୍ ମାତ୍ର 3100। ତାରପରେ ଦେଖମା, ଏଇଟା ଲାଇଟ୍ କଲର ଅଛେ, ରେଡ୍ ଧଡ଼ି ଆଞ୍ଚଲ, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଲାଇଟ୍ କଲରରେ ଥାଇକି ଦେଖୁନ୍ କେତେ ବଢ଼ିଆ ଦିଶୁଛେ ଶାଢ଼ୀଟା, ଆପଣମାନେ ନେଇପାରବେ। ଆଉ ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ଗୁଟେ ଗୁଟେ ନାଇଁ କୁହା ହୁଏ, ସେଟା ମାନେ ଆପଣମାନେ ଫୋନ କରି ପଚରି ପାରବେ, ଆପଣଙ୍କୁ ସାଙ୍ଗେ ସାଙ୍ଗେ ବତେଇ ଦିଆହେବା। ଏଇଟା ଦେଖୁନ୍ ଆଞ୍ଚଲ, ଆଉ ବଡି ଦେଖୁନ୍, ଶାଢ଼ୀର କ୍ୱାଲିଟି ଦେଖୁନ୍। 3500 ପଡ଼ବା। ମାତ୍ର 3500 ଟଙ୍କା, ଲେକିନ୍ ଦେଖୁନ୍ ଯେ 4500, 5000 ବେଲେ ବି ସତ୍ କରବେ, ହେନ୍ତା ଦିଶୁଛେ ଶାଢ଼ୀ କଲେକ୍ସନ। ଏନୁ ବ୍ଲାଉଜ ପିସ୍ ମାନେ ନା ଅଛି। ଯେନ୍ ସେଟା ଏବେ ଦେଖମା ତାର ପରେ। ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଏଠି ବ୍ଲାଉଜ ପିସ୍ ନା ଆସେ, ୱିଦାଉଟ୍ ବ୍ଲାଉଜ ପିସ୍। ଆଉ ବ୍ଲାଉଜ ପିସ୍ ବାଲା ବି यहाँ ଦେଖା ହେବା କଲେକ୍ସନ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଏଇଟା ଥିଲା ବଜେଟର କଲେକ୍ସନ। ତାରପରେ ଦେଖମା ଇହାନି ପେପର ବର୍ଡର। ତାରପରେ ଦେଖମା ପେପର ବର୍ଡର ଦେଖୁନ୍। ପେପର ବର୍ଡର ଥାନ ଦେଖୁନ୍। ରେଡରେ ମେହେନ୍ଦି। ବ୍ଲାଉଜ ପିସ୍ ଅଛି। ଏଇଟା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ପିସ୍ ବାଲା। ଆଉ ବଡି ଦେଖୁନ୍, ବ୍ଲାଉଜ ପିସ୍ ବାଲା ଦେଖୁନ୍, ପେପର ବର୍ଡର ଥାନ, ସାଇନିଂ ଦେଖୁନ୍, ପୁରା ନୂଆ ଡିଜାଇନ ଆସିଯାଇଛେ। ମାତ୍ର 3200ରେ ଆସବା। 3200 ଟଙ୍କାରେ ଦେଖୁନ୍, ବ୍ଲାଉଜ ପିସ୍ ଥାଇକି ଦେଖୁନ୍, ବହୁତ ହି ଫିନିସିଂ ବାଲା ପେପର ବର୍ଡର ଥାନ, ଏଟା ପୁରା ନୂଆ ଡିଜାଇନ, ନୂଆ ଡିଜାଇନ କଲେକ୍ସନ। ତାରପରେ ଦେଖମା, ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ ଅଛେ। 3200ରେ ଆସବା। 3500? 32। 3200, ଏଟା ବି ଦେଖୁନ୍ 3200 ଟଙ୍କାରେ ମିଲିଯିବା। ତାରପରେ ଦେଖୁନ୍, ଏଟା ଗୁଟେ ଦେଖୁନ୍, କେତେ ବଢ଼ିଆ ସାଇନିଂ ଆଉଛେ ଦେଖୁନ୍, ପାଟ ଲେଖେ ସାଇନିଂ ଆଉଛେ, ଲେକିନ୍ ପେପର ବର୍ଡର କଟନ ଶାଢ଼ୀ ଏଟା ସେ। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ବି। ଏଟା 3000ରେ ଆସବା। 3000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ତାର ଆଉ ଗୁଟେ କଲର ଅପସନ୍। ଗ୍ରୀନ କଲରରେ ଅଛି। ଏଟା ବହୁତ ସାଇନିଂ ଅଛି। ବହୁତ ହି ସାଇନିଂ, ପୁରା ପାଟ ଲେଖେ ଚମକୁଛେ, କହେଲେ ବି ସତ୍ ନା କରୁନ୍। ଦେଖୁନ୍, ଧୁରିଆ ଦେଖବେ ପାଟ ବଲବେ, ରିଫ୍ଲେକ୍ଟ ହଉଛେ। ତାରପରେ ଦେଖୁନ୍, ସବୁ ନୂଆ ଡିଜାଇନ ଦେଖୁନ୍। ଆଜର ପ୍ରାୟ କଲେକ୍ସନ ଦେଖୁନ୍, ସବୁ ନୂଆ କଲେକ୍ସନ ପ୍ରତ୍ୟେକ ହପ୍ତା। ସେଥିଲାଗି ଦେଖୁନ୍, ଆମେ ଡେଟ୍ ବି ମେନସନ କରିଦିସୁଁ ତାକର ଭିଡିଓରେ। ଆଉ ସବୁବେଲେ ଅପଡେଟେଡ୍ କଲେକ୍ସନ ଦେଖୁଥିବେ, କରେଣ୍ଟ କଲେକ୍ସନ ଦେଖୁଥିବେ, କରେଣ୍ଟ ଭିଡିଓ, ଆଉ ସେଟା ଅର୍ଡର କରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ତାର ଦାମ? ଏଟା ଦାମ ହେଲା 3500। 3500 ଟଙ୍କା। ଏଇଥି ବି ସବୁଥି ବ୍ଲାଉଜ ପିସ୍ ଆସବା, ଆପଣଙ୍କୁ ପଚରାବାର ନାଇଁ ପଡ଼େ। ତାରପରେ ଏଟା ବି 3500 ପଡ଼ବା। ଡିଜାଇନ ଅଲଗା ଟିକେ। 3500, ଡିଜାଇନ ମାନେ ସବୁ ଅଲଗା ଅଲଗା ଆପଣମାନେ ଦେଖବାର୍ ଲାଗି ପାଇବେ। ରେମଣ୍ଡା ଗାଁନୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଏଟା ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ନେଇପାରବେ। ତାରପରେ ଦେଖମା, ଟେରାକୋଟାର ଡିଜାଇନରେ ଅଛେ, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲରେ। ତାରପରେ ଦେଖୁନ୍, ଏଇଟା ବି କେତେ ବଢ଼ିଆ ଡିଜାଇନଟେ ଅଛେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଡିଜାଇନ ଅଛେ, କ୍ରସ୍ ଧଡ଼ି ଟାଇପର ଅଛେ। 4000 ଟଙ୍କା ପଡ଼ବା। 4000 ଟଙ୍କା, ଛୋଟ ଛୋଟ ପ୍ରିଣ୍ଟ ଉପରେ କାମ ହେଇଛେ। ଏ ଦେଖୁନ୍, ବହୁତ ହି ଜବରଦସ୍ତ ଲାଗୁଛେ କଲେକ୍ସନଟା। ଆଞ୍ଚଲ ଦେଖୁନ୍ ଏଟା। ଏ ତାର ଆଞ୍ଚଲ। ହାତୀ ଅଛି। ମାନେ ଗୁଟେ ବଡ଼ ଶାଢ଼ୀର ଯେନ୍ତା ଆଞ୍ଚଲ ଥିସି ଏଟା। ହେନ୍ତା ହିଁ ଆଞ୍ଚଲ ଦେଇଛେ। ଏଟା 4300 ପଡ଼ବା। 4300 ଟଙ୍କାରେ ମାତ୍ର ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ମାଛ ଡିଜାଇନ ଅଛି, ଦେଖୁନ୍, ଛୋଟ ଛୋଟ ମାଛ, ରାମା ଗ୍ରୀନ କଲରରେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବ୍ଲାଉଜ ପିସ୍। ଏଇଟା ହେଲା ତାର ବଡିଟା ଦେଖୁନ୍, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ। ଏଟା ପଡ଼ବା 3500। ମାତ୍ର 3500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଫିନିସିଂ ବାଲା ପେପର ବର୍ଡର ଥାନ। ପେପର ବର୍ଡର ଥାନ ବି ଏକ ସେ ଏକ ବଡ଼ କରି କଲେକ୍ସନ ଆସିଯାଇଛେ। ଜଲଦି ଜଲଦି ଆସୁନ୍, ଲେଟ୍ ନାଇଁ କରୁନ୍। ଏଟା ଦେଖୁନ୍ ଆଁଚଲ। ଆଉ ବଡିଟା ପୁରା ହୋଲସେଲ ଦାମ, ପୁରା ଶସ୍ତା ଦାମରେ ମିଲବା। ରେ ଆପଣମାନେ ସମ୍ବଲପୁରୀ ଶାଢ଼ୀ ମାନେ ନେଇ ପାରବେ ତାକର ଦୁକାନ। ଏବେ ଧଡ଼ି ବାଲା ଦେଖମା। ଧଡ଼ି, ଏଟା ଥିଲା ପେପର ବର୍ଡର ଥାନ କଲେକ୍ସନ, ଆଉ ବି କଲେକ୍ସନ ଅଛେ। ଏଟା ଖାଲି ଆମେ ଭିଡିଓ ଲମ୍ବା ନାଇଁ ହେବା ବୋଲି ଲିମିଟେଡ କଲେକ୍ସନ ଦେଖେଇଛୁ। ତାରପରେ ଦେଖମା ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ଏ ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଗମଲା ଡିଜାଇନ ଅଛେ ଦେଖୁନ୍, ଆଉ ଧଡ଼ି। 3500 ପଡ଼ବା। 3500 ଟଙ୍କାରେ। ଏନ ବ୍ଲାଉଜ ପିସ୍ ଆସବା ଏଥର। ତାରପରେ ଦେଖୁନ୍, ଅରେଞ୍ଜ ଆଉ ରେଡ୍ ଆଉ ମେହେନ୍ଦି କଲରରେ ଅଛେ। ଏଟା ଦେଖୁନ୍ ଆଁଚଲ, ମେହେନ୍ଦି କଲରରେ, ଧଡ଼ି ଆଁଚଲ ମେହେନ୍ଦି କଲର, ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। 3500ରେ। ମାତ୍ର 3500 ଟଙ୍କାରେ। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ତାରପରେ ଦେଖମା, ଗ୍ରୀନ କଲରରେ ଅଛେ, ଏଟା ଦେଖୁନ୍ ଆଁଚଲ, ଏଟା ତାର ବଡି ଦେଖ, ଏକ ନମ୍ବର ଲାଗୁଛେ କଲେକ୍ସନଟା। ଆପଣମାନେ ନେଇ ପାରବେ। ଆଉ ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ମେନସନ୍ ନାଇଁ କରା ହେ, ଆପଣମାନେ ଫୋନ୍ କରି ପଚରି ପାରବେ, ଆପଣଙ୍କୁ ହୋଲସେଲ ପ୍ରାଇସ୍ ବତେଇ ଦିଆହେବା। ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍। ଏଟା ବି 3500। ଏଟା ବି ଦେଖୁନ୍ ମାତ୍ର 3500 ଟଙ୍କାରେ ୱିଥ୍ ବ୍ଲାଉଜ ପିସ୍। ତାରପରେ ଦେଖମା, ରାମା ଗ୍ରୀନ କଲର ଅଛେ, ରେଡ୍ ଧଡ଼ି ଆଁଚଲ। ଏଇଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍, ଏକ ନମ୍ବର ଦିଶୁଛେ ଶାଢ଼ୀଟା ଦେଖୁନ୍। କେତେ? 4200। 4200 ଟଙ୍କା ଦେଖୁନ୍, ଆପଣମାନେ ନେଇ ପାରବେ ଏଇ କଲେକ୍ସନଟା। ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ବ୍ରାଇଟନେସ୍ ଦେଖୁନ୍ ଶାଢ଼ୀର। ଏଟା ଦେଖିଲେ ରାମା ଗ୍ରୀନ, ତାରପରେ ଦେଖୁନ୍ ବେବି ପିଙ୍କ। ଆପଣଙ୍କର ଫେଭରେଟ୍ କଲର ସବୁବେଲେ ହିଁ ଆନସନ୍ ଏଇ ଦୁକାନରେ ଦେଖବେ, ଆଉ ସବୁ କଲେକ୍ସନ ପ୍ରାୟ ହିଁ ଭାଇରାଲ ହେସି। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍। ଆଉ ଏଇଟା ବଡି ଦେଖୁନ୍, ଏଇଟା ରିଲ୍ସ ବନେଇଦେମା ହେଲେ ଭାବୁନ୍ ଶାଢ଼ୀ 100ଟା ଆନଲେ ବି ନା ପୁରେ ହେନ୍ତା ଏଇଟା। ଏଇଟା ଶାଢ଼ୀ ମାନେ 3900 ପଡ଼ବା। ମାତ୍ର 3900 ଟଙ୍କାରେ ଦେଖୁନ୍, ଏନ୍ତା ଲେଭେଲର ଶାଢ଼ୀ ମାନେ ତାକର ଦୁକାନରେ ମିଲୁଛେ। ଏଠି ସବୁଥି ବ୍ଲାଉଜ ପିସ୍ ଆସବା। ତାରପରେ ଦେଖମା, ଏଇଟା ବି ଗୁଟେ ଲାଇଟ୍ ଆଉ ରେଡ୍ କଲର କମ୍ବିନେସନରେ ଅଛେ। ଏଇଟା ହେଲା ତାର ଆଁଚଲ, ଆଉ ଏଇଟା ହେଲା ତାର ବଡିଟା ଦେଖୁନ୍, ଏକ ନମ୍ବର ଦିଶୁଛେ ଶାଢ଼ୀଟା ବି। ଏଇଟା ବି 4200 ପଡ଼ବା। ଏଇଟା ବି ଦେଖୁନ୍ ମାତ୍ର 4200 ଟଙ୍କାରେ। ତାରପରେ ଦେଖୁନ୍। ଏଇଟା ଗୋଟେ ବ୍ଲାକ୍ ଆଉ ରେଡ୍‌ର କମ୍ବିନେସନରେ ଜଣେ ଡିମାଣ୍ଡ କରିଥିଲେ। ତାକର ଲାଗି ସ୍ପେଶାଲ। ଆଁଚଲ ଦେଖ, ଆଁଚଲ। ଆଁଚଲ ଦେଖୁନ୍, ଚକ୍ର ଡିଜାଇନ ଅଛେ, ଆଉ ବଡିଟା ଦେଖୁନ୍। କିଛି ଏନ୍ତା ପ୍ରକାର ଅଛେ, ଛୋଟ ଛୋଟ ପ୍ରିଣ୍ଟ ଉପରେ ବଡ଼ ପ୍ରିଣ୍ଟର ଦୁହିତିର କାମ ଅଛେ। ଏଇଟା ଗୋଟେ ଦେଖ। ଏଇଟା ବି ସାଇନିଂ ଅଛି। ବହୁତ ହି ସାଇନିଂ। ଦେଖୁନ୍, ଆଜିର ଦେଖୁନ୍, ଗାର ମାନେ ବି ଦେଖୁନ୍, ଗନବେ କେନ୍ତା କାମ କରାହେଇଛେ ଯେ। ଏତେ ବଢ଼ିଆ। 4300ରେ। 4300 ଟଙ୍କାରେ ଏଇଟା ଆସିଯିବା। ଯେନ୍ ମାନେ ବି ନେବେ, ବହୁତ ହି ବଢ଼ିଆ ଶସ୍ତା ଅଛେ, ହୋଲସେଲ ରେଟ୍ ଅଛେ। ତାରପରେ ଆସିଗଲା ହାଫ୍ ହାଫ୍ କଲରରେ ଅଛେ, ଦେଖୁନ୍ ଗୁଟେ ଡିଜାଇନଟେ ଅଛେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ତାର ବଡିଟା। ଏଇଟା ପଡ଼ବା 4300। ଏଇଟା ବି ଦେଖୁନ୍ ମାତ୍ର 4300 ଟଙ୍କାରେ। ତାରପରେ ଦେଖୁନ୍ ଏଇଟା ବି ସ୍କର୍ଟ ବର୍ଡରରେ ଅଛେ। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା ବି। ଏଇଟା 4200। ଏଇଟା ବି ଦେଖୁନ୍ ମାତ୍ର 4200 ଟଙ୍କା ପଡ଼ବା। ଡବଲ ବର୍ଡର। ଏଇଟା ଦେଖୁନ୍ ଡବଲ ବର୍ଡର। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଆଉ ଏଇଟା ହେଲା ତାର ବଡିଟା ଦେଖୁନ୍, ଡବଲ ବର୍ଡର ବ୍ଲାଉଜ ପିସ୍ ଥାଇକରି ଆପଣମାନେ ନେଇପାରବେ ରାମା ଗ୍ରୀନ ବ୍ଲୁ ଧଡ଼ି ଆଁଚଲରେ ହୋଲସେଲ ଦାମରେ। ତାରପରେ ଦେଖମା। ଆଁଚଲ। ଦେଖୁନ୍ ଆଁଚଲ। ଆଉ ବଡି। 4200ରେ ଆସବା। ମାତ୍ର 4200 ଟଙ୍କାରେ ଦେଖୁନ୍ କେନ୍ ଲେଭେଲର ଶାଢ଼ୀ, ଡବଲ କଲର ଶାଢ଼ୀ ମିଲି ଯାଉଛେ। ଏ ସବୁଥି ବ୍ଲାଉଜ ପିସ୍ ମାନେ ଆସବା, ଏଇଟା ବି ଦେଖୁନ୍। ଏ ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ଡିଜାଇନ ଟିକେ ଟିକେ ଅଲଗା ଅଛେ, ବହୁତ ସୁନ୍ଦର ଦିଶୁଛେ ଶାଢ଼ୀଟା ବି। 4200ରେ ଆସବା। ଏଇଟା ବି ଦେଖୁନ୍ ମାତ୍ର 4200। ଦେଖୁନ୍ ତଲେ ଯେନ୍ ବର୍ଡର ଟାଇପର ଅଛେ ଡିଜାଇନଟା, ସେଥିର୍ ଆଉ ବି ପସନ୍ଦ ହେଇଛେ ଶାଢ଼ୀଟା। ତାରପରେ ଆସିଗଲା ଏଇଟା ବି ହେଇ ହିସାବର କଲେକ୍ସନ। ଆଉ ବଡି ଦେଖୁନ୍, କଲର ଅଲଗା ଅଲଗା ଅଛେ, ଡିଜାଇନ ବି କଲର ଅଲଗା ଅଲଗା ଅଛେ। ମଝିର ପ୍ୟାଟର୍ନ ଟିକେ ଖାଲି ଅଲଗା ଅଛେ। ବାକି ଏଇଟା ବି ହେଇ ଟାଇପର କଲେକ୍ସନ, ହେଇ କ୍ୟାଟାଗୋରୀର। ଏଇଟା ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍। ଏଇଟା ମାନେ ବହୁତ ହି ଚଲସି ଦଶହରାରେ, ଏଇଟା ମାନେ ବହୁତ ହି ଘିନା ବିକା କରସନ୍, ବଜେଟରେ ବି ଆସି ଆଉ ବହୁତ ହି ନେବାର୍ ଲାଗି ବି ସମସ୍ତଙ୍କୁ ଆଫୋର୍ଡେବଲ ପ୍ରାଇସ୍ ହେ। ଲାଗି କହେସନ୍ କି ଦୁଇ ଖଣ୍ଡ ତିନି ଖଣ୍ଡ ଯୁଡ଼ା ଯୁଡ଼ା କହେସନ୍ ବି ବେଲେ ବି ମିଲିଯିବା। ଦଶହରା ଲାଗି ଦେବାର୍ ଲାଗି। ଏଇଟା ଗୋଟେ ଦେଖୁନ୍। ବହନୀ ମାନଙ୍କର ଲାଗି ସାମାନ ଦେବାର୍ ଲାଗି ଦେଖୁନ୍ ଆପଣ ମାନେ। 4200ର ଶାଢ଼ୀ ମାନେ। ମାତ୍ର 4200ର। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍। Baby pink, Rama green, maroon. ସବୁ ପ୍ରକାର କଲେକ୍ସନ ପାଇଯିବେ ତ ଆପଣ ମାନେ ହୋଲସେଲ ଦାମରେ। ଅନଲାଇନ ବୁକିଂ କଲେ ବି ଆପଣଙ୍କୁ ରେଟ୍ ମିଲିଯିବା, କି ଦୁକାନକେ ଆସବେ ବେଲେ ବି ଆପଣ ମାନେ ପାଇପାରବେ। ଦୁକାନର ଆଡ୍ରେସ ଫେରିଆ କହି ଦଉଛେଁ, ଗାଁଟା ରେମଣ୍ଡା, ଡିଷ୍ଟ୍ରିକ୍ଟ ବରଗଡ଼, ଆଉ ବ୍ଲକଟା ଭେଡ଼େନ। ଏଇଟା ଦେଖୁନ୍ ଆଁଚଲ, ଆଉ ବଢ଼ିଆ, ବହୁତ ଲୋକ୍ ଇଣ୍ଟ୍ରୋ ନା ଦେଖନ୍ ନା, ବହୁତ ଲୋକ୍ ପଚରଉଥିସନ୍ କେନ୍ ଜାଗା ଦୁକାନ କେନ୍ ଅଛେ ଆପଣଙ୍କର ଘର ବୋଲି, ସେଥିଲାଗି ବୋଲି ଦେଖବେ। ଭିଡିଓ ଷ୍ଟାର୍ଟିଂରେ ଆମେ ସବୁ ବତେଇ ଦେଇଥିସୁଁ, ଘରକେ କେନ୍ତେ ଆସିପାରବେ, କାଣା ଯେ ସବୁ ଡିଟେଲରେ ଦେଖା ହେଇଛେ। ଆପଣମାନେ ଷ୍ଟାର୍ଟିଂ ଦେଖି ପାରବେ, ଯେନ୍ ମାନେ ଆସବାର୍ ଲାଗି ଚାହୁଁଛନ୍। ଆଉ ଯଦି ବି କେନ୍ସି ପ୍ରକାର ଡାଉଟ୍ ହେଲା, ଏତାର ଥାନ ଶାଢ଼ୀ ଆସୁଥିଲା। ଏଇଟା ଦେଖୁନ୍, ପେପର ବର୍ଡର ଥାନ ଆଉଥିଲା, ଏଇଟା ଦେଖୁନ୍, ଇହାନି ଆସିଗଲା ଧଡ଼ି ବାଲା, ବ୍ଲାଉଜ ପିସ୍ ବାଲା। ଇନକ୍ୱାରି ନମ୍ବର ଯେନ୍ ଦିଆ ହେଇଛେ, ଫୋନ କରବେ। 4300। 4300 ଟଙ୍କା। ତାରପରେ ଦେଖମା ପରଭା ଡିଜାଇନ। ଏଇଟା ଦେଖୁନ୍ ଆଁଚଲ, ଏଇଟା ବ୍ଲାଉଜ ପିସ୍, ଏଇଟା ବଡି ଦେଖୁନ୍, ପରଭା ଡିଜାଇନରେ ଅଛେ, ବହୁତ ସୁନ୍ଦର ଦିଶୁଛେ କଲେକ୍ସନଟା, ଆପଣମାନେ ନେଇ ପାରବେ। ତାରପରେ ଦେଖମା, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ରେଡ୍ ଆଉ ବ୍ଲୁ ଧଡ଼ି ଆଁଚଲରେ ଅଛେ, ବଢ଼ିଆ ଲାଗୁଛେ କଲେକ୍ସନଟା। ଏଇଟା 4600। 4600, 4600 ଟଙ୍କା। 4600 ଟଙ୍କା। ଏ ଦେଖୁନ୍ ଆଁଚଲ, ବଡି ଦେଖୁନ୍, ଲାଇଟ୍ କଲର ଅଛେ, ଆଉ ପର୍ପଲ କଲର ଧଡ଼ି ଆଁଚଲ ଅଛେ, ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଏଇଟା କେନ୍ତା ପାଟ ଧଡ଼ି ଅଛେ, ବହୁତ ସୁନ୍ଦର ଲାଗଲା ଶାଢ଼ୀଟା, ଆପଣମାନେ ନେଇ ପାରବେ। ଏକ ସେ ଏକ କଲେକ୍ସନ ଦେଖୁନ୍, ଆଜିର ପ୍ରାୟ କଲେକ୍ସନ 98% ପୁରା ନୂଆ ନୂଆ ଡିଜାଇନ। ଆଁଚଲ, ବଜେଟରେ ସବୁ ନୂଆ ନୂଆ ଡିଜାଇନ ମାନେ ଦେଖା ହେଲା ନା। ଦେଖୁନ୍ ଆପଣମାନେ ଇ କଲେକ୍ସନ ଖୋଜି ଆସୁନ୍ କାହିଁ ନା ପାନ୍ ଇ ରେଟରେ। ଆଉ ତାର ସାଙ୍ଗେ ସାଙ୍ଗେ 4500। 4500, ସବୁ ଭାଇରାଲ କଲେକ୍ସନ। ପାଟ ଧଡ଼ି ଅଛି। ପାଟ ଧଡ଼ି ଅଛି, ଏଇଟା ଆପଣମାନେ ଅନଲାଇନ ବି ମଗେଇ ପାରବେ। ବେଷ୍ଟ ହେ, ଆପଣମାନେ ଇହାନି ଘିନୁନ୍। ଆଁଚଲ, ଆଉ ବଡି ଦେଖୁନ୍, ପାଟ ଧଡ଼ି। ଚଉଡ଼ା ବର୍ଡର। ଏଇଟା ଚଉଡ଼ା ବର୍ଡର ଦେଖୁନ୍, ସବୁ ଏକ ସେ ଏକ କମ୍ବିନେସନ, ଏକ ସେ ଏକ ଡିଜାଇନ। ଯେନ୍ ଭେରାଇଟି ଖୋଜୁଛନ୍ ସବୁ ମିଲିଯିବା ବଜେଟରେ ଦେଖୁନ୍। ଏ ସବୁ ବଜେଟରେ ଆସବା। କେହି କମ୍ପିଟ୍ କରି ନା ପାରନ୍ ଯେନ୍ କଲେକ୍ସନ ଅଛି। ଦେଖୁନ୍, ଏଇଟା ଦେଖୁନ୍, ଟେରାକୋଟାର ଡିଜାଇନ ଅଛି, ଏଇଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ମାତ୍ର 4800। ମାତ୍ର 4800 ଟଙ୍କା। ଆଉ ଆସୁଛନ୍ ବେଲେ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନକେ, ତାଙ୍କର ଦୁକାନ ଆଡ୍ରେସ ଫେର୍ କହି ଦିଆଯାଉଛେ। ଭିଜିଟ କରୁନ୍, ଆମରଟା ଟିକେ ଭିତରେ ଅଛି ଯେହେତୁ। ରେମଣ୍ଡା କୁମ୍ଭାରପଡ଼ା, ଯେନ୍ ଗଣେଶ ମଣ୍ଡପ ଅଛେ, ସେ ଗଣେଶ ମଣ୍ଡପ ଭିତରେ ଯେନ୍ ରାସ୍ତା ଅଛେ, ସେଇ ଭିତରେ ହିଁ ଦୁକାନ ଅଛେ। ଜାନି ନା ପାରବେ ବେଲେ କଲ୍ କରବେ। କଲ୍ କରବେ, ଆଉ କିଛି କାହାକେ ପଚରାବାର ନାଇଁ। 4800। ଏଇଟା ବି 4800 ଟଙ୍କା। ଆଉ ବହୁତ ଲୋକ୍ ଭିଜିଟ କରୁଛନ୍ ନା ବହୁତ ଇଆଡ଼୍ ସିଆଡ଼୍ ପଲେଇ ଯାଉଛନ୍, ସେଥିଲାଗି ବୋଲି ଆମେ ବାର ବାର କହୁଛୁ, କଲ୍ କରୁନ୍। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ଏଇଟା ବି ବହୁତ ହି ବଢ଼ିଆ ଲାଗୁଛେ। ଦେଖୁନ୍, ଗମଲା ଡିଜାଇନ ଟାଇପର ଅଛେ, ହାତୀ ମାନେ ବି ଅଛନ୍, ବହୁତ ବଢ଼ିଆ। ଏଇଟା ଗୋଟେ କୋଣାର୍କ ବ୍ଲୁ କଲରରେ ଆସିଛେ। କୋଣାର୍କ ବ୍ଲୁ କଲରରେ ଆସିଛେ। ଆଁଚଲ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍। 4800। 4800 ଟଙ୍କା ପଡ଼ବା। ତାରପରେ ଦେଖମା ରାମା ଗ୍ରୀନ କଲର, ଅରେଞ୍ଜ ଧଡ଼ି ଆଁଚଲ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍, ରାମା ଗ୍ରୀନ କଲର ଅଛି, କେତେ ବଢ଼ିଆ। 5200। ମାତ୍ର 5200 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ତାରପରେ ଦେଖମା। ଆଁଚଲ। ଏଇ ଦେଖୁନ୍ ଆଁଚଲ। ବଡ଼ ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ମଜୁର ଟାଇପର ଡିଜାଇନ ଥାଇକରି, ବଡ଼ ଆଁଚଲ ଥାଇକରି, ବହୁତ ସୁନ୍ଦର କଲେକ୍ସନ। ସବୁଥି ବ୍ଲାଉଜ ପିସ୍ ମାନେ ଆସବା, ଏଇଟା ସବୁ ସବୁ ବ୍ଲାଉଜ ପିସ୍ ଆସବା। ଆଉ ଦେଖୁନ୍, ଏଇଟା ଖାଲି ଲିମିଟେଡ କଲେକ୍ସନ ଦେଖୁଛନ୍ ଭାବୁନ୍। ଏଇଟା ରାମା ଗ୍ରୀନରେ ଅଛି। ରାମା ଗ୍ରୀନ ଆଉ 3D pattern ଅଛି। ଦେଖୁନ୍, ସପ୍ଟା ଡିଜାଇନ, ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଆପଣମାନେ ନେଇ ପାରବେ, ସବୁ ଫ୍ରେଶ ଫ୍ରେଶ କଲେକ୍ସନ ଆସିଯାଇଛେ। ଜଲଦି ଜଲଦି ଆସୁନ୍ ଦୁକାନକେ, ଆର୍ ଲେଟ୍ ନାଇଁ କରୁନ୍। ଏଇଟା 5000 ପଡ଼ବା, ଏଇଟା 5300ର ଗୋଟେ ଦେଖା। ଏଇଟା ଦେଖୁନ୍, 5300ର, ଏଇଟା ଦେଖୁନ୍, ଆଉ ଲେଭେଲ କ୍ୱାଲିଟି ଦେଖୁନ୍, ଦେଖିଲେ ହିଁ ଜାନି ପକାବେ, ଫିନିସିଂ ହିଁ ଜାନି ପକାବେ। ପାଞ୍ଚ ଲାଇନ ସପ୍ଟା। ଏଇଟା ଦେଖୁନ୍ ଆଁଚଲ, ଏଇଟା ତ ମୁଇଁ ତ 7-8 ହଜାର ହେଇଥିବା ବୋଧେ ଯେନ୍ତା ଦିଶୁଛେ। ଲେକିନ୍ 5300 ଟଙ୍କାରେ ଦେଖୁନ୍ ମିଲୁଛେ ବେଲେ ପୁରା ଶସ୍ତାରୁ ଶସ୍ତା ହେ, ହୋଲସେଲ ଦାମ ହେ, ଆପଣମାନେ ଆସୁନ୍, ନଉନ୍। ପୁରା ଆମର ସବୁବେଲେ ହୋଲସେଲ ହିଁ ଦାମ ଥିସି। ଆଉ ସେଥିଲାଗି ବୋଲେ ତ ଯାତ୍ରା ବାଗି ଭିଡ଼ ସବୁବେଲେ ହିଁ ଲାଗିଥିସନ୍, ଆପଣମାନେ ଆସିକରି ତାଙ୍କର ଦୁକାନରେ ଏଇ କଲେକ୍ସନ ମାନେ ନେଇ ପାରବେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ତାର ବଡି। 5700। ମାତ୍ର 5700 ଟଙ୍କାରେ ଏଇଟା ମିଲିଯିବା। ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଦେଖମା ଡବଲ ଷ୍ଟାର ସପ୍ଟା, ଲାଇଟ୍ କଲରରେ। Light baby pink. ତାର ଆଁଚଲ ବି ଅଲଗା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଡବଲ ଷ୍ଟାର। 5700 ମାତ୍ର। ମାତ୍ର। Double border. ତାରପରେ ଦେଖମା ଇହାନି double border. Double border. Double border ଦେଖୁନ୍, ଡବଲ ବର୍ଡର ଦେଖୁନ୍, ଯେନ୍ଟା ବେଷ୍ଟ କ୍ୱାଲିଟି ଏଇଟା ଦେଖୁନ୍, ଆଁଚଲ। ପୁରା ପ୍ରିମିୟମ କ୍ୱାଲିଟି ଥିସି। ଏଇଟା ହେଲା ଶୋରୁମ କ୍ୱାଲିଟିର ଡବଲ ବର୍ଡର। ତ ଏମାନେ ଯେନ୍ ମାନଙ୍କୁ ପ୍ରାଇସ୍ ଜାନବାର ଅଛେ, ହ୍ୱାଟ୍ସଆପ୍ କରବେ। ତାକୁ ପ୍ରାଇସ୍ ବତେଇ ଦିଆହେବା, ହୋଲସେଲ ପ୍ରାଇସ୍। ଏଇଟା ବି ଦେଖୁନ୍ ଡବଲ ବର୍ଡର। ମେହେନ୍ଦିରେ ରେଡ୍। ଏଇଟା ଦେଖୁନ୍ ଆଁଚଲ। ଆଉ ସବୁ ଆଁଚଲର ଦେଖୁନ୍, ସବୁ ନ୍ୟୁ ନ୍ୟୁ ଡିଜାଇନ। ଏଇଟା ଦେଖୁନ୍ ଟେରାକୋଟାର ଚକ୍ର ଡିଜାଇନ ଅଛେ। ଆଉ ଯେନ୍ଟା ବି ଭଲସେ ନାଇଁ ଖୁଲେଇ କରି ଦେଖାହେବା, ସେଟା ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ଦେଖୁନ୍, ଯେନ୍ଟା ଯଦି ଆପଣ ପସନ୍ଦ କରୁଛନ୍, ଆପଣମାନେ ଅନଲାଇନ ବୁକିଂ କରବାର୍ ଲାଗି ସୁବିଧା ହେବା। ବହୁତ ହି ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ ଡବଲ ବର୍ଡର। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ସର୍ଫ କଲରରେ ଅଛି। ଏଟା ଦେଖୁନ୍ ଡବଲ ବର୍ଡର, କେତେ ବଢ଼ିଆ କଲରରେ ଅଛି ଦେଖୁନ୍। ଏକ ସେ ଏକ କଲର, ଏକ ସେ ଏକ ଡିଜାଇନ, ବହୁତ ସୁନ୍ଦର ଦିଶୁଛେ କଲେକ୍ସନ। ତାରପରେ ଦେଖମା। ସବୁ ନୂଆ ନୂଆ ଡିଜାଇନ। ସବୁ ନୂଆ ନୂଆ ଡିଜାଇନ, ପ୍ରିମିୟମ କ୍ୱାଲିଟି ଡବଲ ବର୍ଡର। ଏଟା ଭାବୁନ୍, ଯେନ୍ ବଡ଼ ବଡ଼ ଶୋରୁମ୍ ମାନକୁ ଦେଖସନ୍, ତାନୁ ବି ଉଚ୍ଚା କ୍ୱାଲିଟିର ଡବଲ ବର୍ଡର ଏଟା। ଆପଣ ପିନ୍ଧିବେ ବେଲେ ପଚରଉଥିବେ। ଆଉ ଇହାନି ଡବଲ ବର୍ଡରର ଦେଖିଲି ଟ୍ରେଣ୍ଡିଂ ବହୁତ ରେ ଅଛେ, ପୁରା ସେଲିବ୍ରିଟି ମାନେ ବି ପିନ୍ଧୁଛନ୍। କେତେ ନୂଆ ଅଛି। କେତେ ବଢ଼ିଆ ନୂଆ କ୍ୱାଲିଟିର ଡବଲ ବର୍ଡର ଦେଖୁନ୍, ଆପଣମାନେ ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଏଟା ପାଇପାରବେ। ମୟୂର କେତେ ଅନଲାଇନ ବି ବୁକିଂ କରିପାରବେ। ଏଟା ମୟୂର ବି ଦେଖୁନ୍ କେତେ ଫିନିସିଂ, ଏନ୍ତା ଏନ୍ତା ଶାଢ଼ୀ ଦେଖୁନ୍ ଖୋଜିବେ ବେଲେ ବି କାଇଁ ନାଇଁ ପାରବେ। ଡବଲ, ଏଟା ଆଠ ଧଡ଼ିର ଶାଢ଼ୀ ଦେଖୁନ୍। ଆଠ ଧଡ଼ି ତ ଜାନୁଛନ୍ କେତେ ଭାଇରାଲ ହଉଛେ ଯେ। ଏଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ଡବଲ କଲରରେ ଅଛେ, କେତେ ବଢ଼ିଆ। ସବୁ ତମମାନେ ସମସ୍ତେ ଦେଖୁନ୍, ସବୁ ଶାଢ଼ୀରେ ଡିଫରେଣ୍ଟ ଡିଫରେଣ୍ଟ ପାଇବେ। ଖାଲି ଆଠ ଧଡ଼ି ଗଲେ ନା ହୁଏ, ଆଠ ଧଡ଼ିର ଲେଭେଲ ମାନେ ଆଁଚଲ ମାନେ ଦେଖୁନ୍। ଆଁଚଲ ଦେଖୁନ୍। ଆଁଚଲ। ଏ ଆଠ ଧଡ଼ିର ଦେଖୁନ୍। ଆମର କେନ୍ ଟାଇପର ଆଁଚଲ ମାନେ ଅଛି ଦେଖୁନ୍। କେତେ ବଡ଼ ଆଁଚଲ ଦେଇଛି। ଇ ଦୁକାନର ଏତ୍କି ଗ୍ୟାରେଣ୍ଟି ଯେ କେଭେ କ୍ୱାଲିଟିରେ କମ୍ପ୍ରୋମାଇଜ ନା ହୁଏ, ସବୁବେଲେ ବେଷ୍ଟ କ୍ୱାଲିଟି ହିଁ ପାଇବେ ଆପଣ। ମାନେ ଯଦି ଥରେ ଘିନିକି ନେଲେ କିନି, ଏତାର ନୂଆ ନୂଆ କଲର ବି, ଏତାର ନୂଆ କଲର ବି ଆସିଗଲାନ ଦେଖୁନ୍। ଏ ନୂଆ କଲର। ପୁରା ଅଫିସିଆଲ କଲର। ଏଟା ହେଲା ରୟାଲ କଲେକ୍ସନ, ପ୍ରିମିୟମ କଲେକ୍ସନ। ଏଟା ବି ଦେଖୁନ୍। 4 ନମ୍ବର। ଆଠ ଧଡ଼ିରେ 4 ନମ୍ବର କଲର। ଆର୍ ଇ କଲେକ୍ସନ ଇହାନି ଏତ୍କି ଭାଇରାଲ ହଉଛେ, ଅର୍ଚନା ପାଢ଼ୀ ଯେନ୍ ଗୁଟେ ନାଇଁ ପିନ୍ଧିଥିଲେ କେଁ? ହଁ, ହଁ, ହଁ। ସେଥିର୍ଲାଗି ବୋଲି ଏତ୍କି ଭାଇରାଲ ହଉଛେ ଇ କଲେକ୍ସନ, ଯାହା ହେଲେ ବି ପୂର୍ବାର ନାଇଁ। ଦେଖୁନ୍, ଆପଣମାନେ ଇ ଶାଢ଼ୀର ବି ଯେନ୍ କଲର ଖୋଜବେ, ଦେଖୁନ୍, ତାଙ୍କର ଦୁକାନେ ଆଭେଲେବଲ ଅଛେ। ଆଁଚଲ ବି ବହୁତ ଅଲଗା। ବହୁତ ହି ସୁନ୍ଦର ଲାଗୁଛେ। ଦେଖୁନ୍, ଆଠ ଧଡ଼ିର ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ରେମଣ୍ଡା। ଏଇଟା ଗୋଟେ ଦେଖୁନ୍, ସିଙ୍ଗଲ ଧଡ଼ିରେ ଆସିଗଲା ତାପରେ। ତାପରେ ଆସିଗଲା ପରୀର ଶାଢ଼ୀ, ଦେଖୁନ୍, ସିଙ୍ଗଲ ଧଡ଼ିରେ। ଏଇ ଦେଖୁନ୍ ଆଁଚଲ। ବ୍ଲାଉଜ ପିସ୍ ୱାର୍କ ଅଛି। ୱାର୍କ ଅଛି। ବ୍ଲାଉଜ ପିସ୍ ଫିର୍ ୱାର୍କ ଆସବା। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଅଛେ। ଆପଣମାନେ ନେଇ ପାରବେ। 7000 ଟଙ୍କା ପଡ଼ବା ଏଟା। 7000 ଟଙ୍କା, ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ। ତାରପରେ ଦେଖମା ରାମା ଗ୍ରୀନର ଶାଢ଼ୀ। ଦେଖୁନ୍, ଏଟା ଦେଖୁନ୍ ଆଁଚଲ। ଏଟା ଛଅ ବର୍ଡର ଶାଢ଼ୀ ଏ। ଆଉ ବଡି ଦେଖୁନ୍, ଛଅ ବର୍ଡରର ଏଟା ଅଛେ। ବହୁତ ବଢ଼ିଆ ଦିଶୁଛେ। ଦେଖୁନ୍, ସବୁ ଏକ ସେ ଏକ ପ୍ୟାଟର୍ନ, ଏକ ସେ ଏକ ଡିଜାଇନ। ଦେଖୁନ୍, ଯେନ୍ଟା କି ଆପଣମାନେ କାହିଁ ମିଶେ ବି ନାଇଁ ଶାଢ଼ୀ ମାନେ। ଦେଖୁନ୍, ତାକର ଅଲଗା ପ୍ରକାରର କଲେକ୍ସନ, ତାକର ନିଜର ବୁନକର, ଆଉ ସବୁ ଭାଇରାଲ କଲେକ୍ସନ ଇନ ହିଁ ଅଛେ ଶାଢ଼ୀଟା। ଏ ଦେଖୁନ୍ ଆଁଚଲ, ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ। ଆଉ ବଡି ଦେଖୁନ୍, ମାର୍କେଟରେ ଯେନ୍ଟା ଲେଟେଷ୍ଟ, ଇନ ହିଁ ସେ 7700 ଟଙ୍କା। 7700। କୋଣାର୍କ ବହୁତ ଲାଇଟ୍। ମାଛ ଶାଢ଼ୀ ଦେଖୁନ୍, କେଡ଼େ ବଡ଼ ମାଛଟେ, ଆଉ ଛୋଟ ଛୋଟ ମାଛ ଦେଖୁନ୍ ପାଖେ ପାଖେ। ଆଁଚଲ ବି ଦେଖୁନ୍ ମାଛ, ଆଉ ବଡିଟା ବି ଦେଖୁନ୍ ମାଛର କାମ। ଏତାର ବ୍ଲାଉଜରେ ୱାର୍କ ଅଛି। ଫିର୍ ବ୍ଲାଉଜ ପିସ୍‌ରେ ୱାର୍କ ଆସବା ଦେଖୁନ୍ ଇ ଶାଢ଼ୀର। କଲ୍ କରୁନ୍, ପ୍ରାଇସ୍ ଜାନି ପକାବେ, ପୁରା ହୋଲସେଲ ପ୍ରାଇସ୍। ପୁରା ହୋଲସେଲ ପ୍ରାଇସ୍ ହିଁ ଲାଗବା। ଯେନ୍ ମାନେ ପ୍ରାଇସ୍ ଶୁନବେ ସାଙ୍ଗେ ସାଙ୍ଗେ ବୁକିଂ କରବେ, ହେନ୍ତା ପ୍ରାଇସ୍ ହିଁ ଲାଗବା। ଆପଣମାନେ କଲ୍ କରୁନ୍। ତାପରେ ଦେଖମା ଚକ୍ରର ଶାଢ଼ୀ ଦେଖୁନ୍, ସିଙ୍ଗଲ ଧଡ଼ିରେ ଅଛେ। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍ ଚକ୍ର ଚକ୍ର ଥାଇକରି ଆପଣମାନେ ନେଇ ପାରବେ। ଖାସ୍ ରେମଣ୍ଡା ଗାଁ ଲକ୍ଷ୍ମୀ ନାନୀଙ୍କର ଦୁକାନରୁ, ଯେନ୍ଟା କି ରେଡ୍ ଆଉ ଗ୍ରୀନରେ ଗୋଟେ। ରେଡ୍ ଆଉ ଗ୍ରୀନରେ ଅଛେ ଦେଖୁନ୍। ସେଲିବ୍ରିଟି ମାନଙ୍କର ବି ପସନ୍ଦ, ସବୁ ପ୍ରକାରର ପସନ୍ଦର ଶାଢ଼ୀ ଇ ଜାଗାନୁ ହିଁ ମିଲସି, ଆଉ ବହୁତ ସେଲିବ୍ରିଟି ଇନ ହିଁ ମଗାସନ୍। ସେ ଜାଗାନୁ ହିଁ ଦେଖୁନ୍, ଯେନ୍ ଭାବୁନ୍ ଆପଣମାନେ, ସେନୁ ହିଁ ଘିନି ପାରବେ। ମାଛ ଧଡ଼ିରେ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲେକ୍ସନ। ତାରପରେ ଦେଖମା, ଏଇଟା ବି ସିଙ୍ଗଲ ଧଡ଼ି, ମାଛ ଧଡ଼ି, ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ପ୍ରିମିୟମ କ୍ୱାଲିଟିର, ଏ 7.5 ପଡ଼ବା ଏଇଟା। 7500 ଟଙ୍କାରେ ଆପଣଙ୍କୁ ମିଲିଯିବା। ତାରପରେ ଦେଖମା, 10 ଇଞ୍ଚି ଧଡ଼ି, ବ୍ଲାଉଜ ପିସ୍ ୱାର୍କ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍ ୱାର୍କ, ଏଇଟା ହେଲା ତାର ବଡି। ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ଆପଣଙ୍କୁ ତ ସ୍ପିଡରେ ଦେଖେଇ ଦିଆ ହଉଛେ, ଆପଣ ଯଦି ଦୁକାନକେ ଆଇବେ ଭଲସେ ଦେଖି ପାରବେ, କି ନା ତ ଆପଣ ଯଦି ଅନଲାଇନ ମଗାବେ, ଆପଣ ଫଟୋ ମାରଲେ ବି ଆପଣଙ୍କୁ ମିଲିଯିବା। ମିଲିଯିବା, ମିଲିଯିବା। ବଡ଼ ଶାଢ଼ୀ ମାନଙ୍କର ଏଇଟା ଦେଖୁନ୍ 10 ଇଞ୍ଚି ଧଡ଼ି, ଏଇଟା ଦେଖୁନ୍ ଆଁଚଲ। ବ୍ଲାଉଜରେ ୱାର୍କ। ଏଇଟା ଦେଖୁନ୍ ବ୍ଲାଉଜ ପିସ୍ ୱାର୍କ ଅଛେ। ଏଇଟା ହେଲା ତାର ବଡି। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ, ଆପଣମାନେ ନେଇ ପାରବେ ଲକ୍ଷ୍ମୀ ମେହେର। ତାରପରେ ଦେଖମା ସପ୍ତା ବାଲା, ଯେହେତୁ ଦଶହରାର ଏଇଟା ଚାଲିଛେ ସ୍ପେଶାଲ କଲେକ୍ସନ, ଦଶହରାରେ ଏଇ ଶାଢ଼ୀ ମାନେ ପିନ୍ଧିଥିବେ ବେଲେ ପଚରଉଥିବେ କେନୁ ଆଣିଛୁ ବୋଲି। ଦେଖୁନ୍ ଆଁଚଲ ଆଉ ବଡି ଦେଖୁନ୍, ବହୁତ ହି ସିମ୍ପଲ ଅଛେ। ଦେଖୁନ୍, ଡବଲ ସପ୍ତା ଅଛେ, ସିଙ୍ଗଲ ଧଡ଼ି। 8000 ଟଙ୍କା। 8000 ଟଙ୍କାରେ। ଡବଲ ସପ୍ତାରେ। ଡବଲ ସପ୍ତାରେ ଟ୍ରେଣ୍ଡିଂ ଷ୍ଟାଣ୍ଡାର୍ଡ ଧଡ଼ିରେ ବି ଆଉଛେ। ଷ୍ଟାଣ୍ଡାର୍ଡ ଧଡ଼ିରେ ବି ଅଛେ। ଦେଖୁନ୍, ଏଇଟା ମାନେ ରୟାଲ କଲେକ୍ସନ ମାନେ ଗୁଡ଼ାକ। ତାରପରେ ଦେଖମା ଧଡ଼ିରେ ସପ୍ତା। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଆଉ ଏଇଟା ହେଲା ତାର ବଡିରେ ଦେଖୁନ୍, ଏକ ନମ୍ବର ଦିଶୁଛେ। 6600। 6600 ଟଙ୍କାରେ ଆପଣମାନେ ନେଇ ପାରବେ। ତାରପରେ ଦେଖୁନ୍ ପେରେ ପେରେ ମଡେଲର ଏଇଟା ସପ୍ତା ଡିଜାଇନ, ଏଇଟା ବି ପାଟ ଧଡ଼ିରେ ଅଛେ। ଏ ଦେଖୁନ୍ ଆଁଚଲ ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ଏ କଲେକ୍ସନଟା ବି। ଆପଣମାନେ ନେଇ ପାରବେ। ସବୁ କଲେକ୍ସନ ଅନଲାଇନ ଅଫଲାଇନ ଦୁଇଟି ସୁବିଧା ଅଛେ। ଆର୍ ଲେଟ୍ ନା କରୁନ୍, ଦଶହରା ବି ଆଉ ବେଶୀ ଦିନ ନାଇଁ। ଏଟା ବି ନୂଆ ଡିଜାଇନ। ଇହାନି ମଗାବେ ବେଲେ ଆପଣମାନେ ଆରାମସେ ବ୍ଲାଉଜ ବି ସିଲେଇ ପାରବେ। ବ୍ଲାଉଜରେ ବି, ହଁ, ଆଞ୍ଚଲ। ସେଟା ଆସବା। ସପ୍ଟାଟା ଆସବା। ଏଟା ବ୍ଲାଉଜ ପିସ୍‌ରେ ବି ଦେଖୁନ୍, ସପ୍ଟାଟା। ପ୍ରାଇସ୍ ପୁରା ହୋଲସେଲ। ହୋଲସେଲ ପ୍ରାଇସ୍ ହିଁ ଲାଗବା, ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ନା ବତା ହୁଏ। ତାପରେ ସିଙ୍ଗଲ ସପ୍ଟା ଛଅ ଧଡ଼ି। ଆର୍ କ୍ୱାଲିଟି ଦେଖୁନ୍, କେନ୍ତା ସାଇନିଂ ଆଉଛେ ଯେ। ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଆର୍ ଏଟା ହେଲା ତାର ବଡିରେ ଦେଖୁନ୍। 7000 ଟଙ୍କା ଲାଗବା। ମାତ୍ର 7000 ଟଙ୍କାରେ ଦେଖୁନ୍, ଫାଇନ୍ କ୍ୱାଲିଟିର ସିଙ୍ଗଲ ସପ୍ଟା ଶାଢ଼ୀ। ଆର୍ ତାର କଲର ଦେଖୁନ୍, କଲର ମାନେ ଦେଖୁନ୍, ଗ୍ଲେଜ୍ ଦେଖୁନ୍ ଶାଢ଼ୀର। ଇ ଲେଭେଲର ଶାଢ଼ୀ ମାନେ ରେମଣ୍ଡା ନୁ ମିଲସି, ଆର୍ ପୁରା ଶସ୍ତାରୁ ଶସ୍ତା ଦାମରେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଯେନ୍ ମାନେ ଖୋଜୁଛନ୍ ନା ଭାବୁନ୍ ନେ, ଡାଇରେକ୍ଟ ଆସୁନ୍ ତାଙ୍କର ଦୁକାନକେ। ଶାଢ଼ୀ ମାନେ ଯଦି ନେବାର ଅଛେ, ଦଶରା ଲାଗି, ବିହାଘରିଆ ଲାଗି, ସବୁ ଯାହା ଅକେଜନାଲି ଅଛେ, ଆପଣ ମାନେ ଆସିକି ନେଇପାରବେ। ଦେଖୁନ୍ ସିଙ୍ଗଲ ସପ୍ଟା, ଏ ଦେଖୁନ୍ ଆଞ୍ଚଲ, ଆଉ ଏଟା ଦେଖୁନ୍ କଲର ଦେଖୁନ୍, ଡବଲ କଲରରେ ଅଛେ, ଆପଣ ମାନେ ନେଇପାରବେ ସିଙ୍ଗଲ ସପ୍ଟା ଶାଢ଼ୀ। ତାରପରେ ଦେଖୁନ୍ ଷ୍ଟାର ସପ୍ଟା ଶାଢ଼ୀ, ଷ୍ଟାର ସପ୍ଟାର ଅଛେ, ଛଅ ଧଡ଼ିରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। 8000 ଟଙ୍କାରେ ଆସବା। 8000 ଟଙ୍କାରେ ଆସିଯିବା। ତାରପରେ ଦେଖୁନ୍, ଏଟା ବି ଦେଖୁନ୍ ଡବଲ ସପ୍ଟା, ଡବଲ ଧଡ଼ିରେ। ଏ ଦେଖୁନ୍ ଆଞ୍ଚଲ। କେତେ ଫିନିସିଂ ଅଛେ ଦେଖୁନ୍। ଆଉ ବଢ଼ିଆ, ବହୁତ ହି ଫିନିସିଂ ଅଛେ, ବହୁତ ହି କ୍ୱାଲିଟି ଲାଗୁଛେ କଲେକ୍ସନଟା। ଆପଣମାନେ ନେଇପାରବେ, ଜବରଦସ୍ତ କଲେକ୍ସନ। ତାରପରେ ଦେଖମା। ଏଟା ଟ୍ରେଣ୍ଡିଂ କଲେକ୍ସନ ମାନେ, ଟ୍ରେଡିସନାଲ କଲେକ୍ସନ ମାନେ ବି ଆସଲା। ଇନ ବ୍ଲାଉଜରେ ବି ୱାର୍କ ଅଛେ। ଏ ଦେଖୁନ୍ ଆଞ୍ଚଲ। ବ୍ଲାଉଜ ପିସ୍‌ରେ ୱାର୍କ ଆସବା। ଦେଖୁନ୍, ଚାର ଲାଇନ୍ ସପ୍ଟା ଅଛେ। କେତେ ବଢ଼ିଆ ଦିଶୁଛେ ଦେଖୁନ୍, ମାଛ ଧଡ଼ିରେ ଅଛେ, ଆପଣମାନେ ନେଇପାରବେ। ଏକ୍ସକ୍ଲୁସିଭ ରେମଣ୍ଡା ଗାଁରୁ, ଲକ୍ଷ୍ମୀ ନାନୀଙ୍କର ଦୁକାନରୁ। ଯେନ୍ ମାନେ ବି ଆସୁଛନ୍, ତାଙ୍କର ନମ୍ବରରେ କଲ୍ କରବେ, କି ଆପଣମାନେ ଅନଲାଇନ୍ ମଗାଲେ ବି ପଠେଇ ଦିଆହେବା। ଏ ଦେଖୁନ୍, ଷ୍ଟାର ସପ୍ଟା ଭାଇରାଲ କଲେକ୍ସନ, ଯେନ୍ଟା କି ଆଞ୍ଚଲରେ ବି ଷ୍ଟାର ସପ୍ଟା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା, ଆଉ ବଡିରେ ବି ଷ୍ଟାର ସପ୍ଟା। ଇନ ହିଁ ଆପଣମାନେ ଫାର୍ଷ୍ଟ ଦେଖିଥିଲେ ଷ୍ଟାର ସପ୍ଟା ଶାଢ଼ୀ, ଆଉ ଆଜିକା ବି ଏକ୍ସକ୍ଲୁସିଭ ଆସିଯାଇଛେ ଆପଣମାନେ ଏଟା। ଆଜିକା ଆଉ ଗୋଟେ ବି ନୂଆ ଷ୍ଟାର ସପ୍ଟା ରିଭିଲ୍ କର୍ମା। ଲଞ୍ଚ ହେବା ଭାବୁନ୍, ୱେଟ୍ କରିଦଉନ୍। 10 ଇଞ୍ଚି ଧଡ଼ିରେ ଅଛେ ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଜି ପୁରା ନୂଆ, ପୁରା ବଢ଼ିଆ କାମ ଅଛି। ଦେଖୁନ୍, ସେ ଯେନ୍ଟା ପସନ୍ଦ କରିଦେବେ, ସେ ୱେଟ୍ କରିଦଉନ୍ ଦେଖୁନ୍, 10। ସେଟା ବି ରାମା ଗ୍ରୀନ କଲରରେ ଆସିଛେ। ଏଇଟା ଗୋଟେ ଦେଖୁନ୍, ତାରପରେ ତିନ୍ ଧାର ସପ୍ଟାରେ। ଟ୍ରିପଲ ସପ୍ଟା। ଆଉ କଲର ଟିକେ ଦେଖୁନ୍, ପାଟ ରେ ବି ଏନ୍ତା କଲର ଆବାଟା ମୁସ୍କିଲ ହେ ବାବୁ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, କଲର କେନ୍ତା ଦିଶୁଛେ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ଟ୍ରିପଲ ସପ୍ଟା ଏଟା ଆକ୍ଚୁଆଲି ଏକା ଦଶରା ମାସର ହିଁ ଶାଢ଼ୀ ଏଟା। ତାରପରେ ଦେଖୁନ୍ ଏଟା ଡବଲ ସପ୍ଟା। ଏଟା ଦେଖୁନ୍, ଆଞ୍ଚଲରେ ବି ଡବଲ ସପ୍ଟା ପାଇବେ, ଆଉ ବ୍ଲାଉଜ ପିସ୍ ୱାର୍କରେ ବି ଡବଲ ସପ୍ଟା ଆସବା। ଆର୍ ବଡିଟା ବି ଦେଖୁନ୍ କେତେ ବଢ଼ିଆ ଦିଶୁଛେ, ସପ୍ଟାର ଥାଇକରି ଆପଣମାନେ ନେଇପାରବେ। ତାରପରେ ଦେଖୁନ୍, ଏଇଟା ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଆଞ୍ଚଲ ଦେଖୁନ୍, ହାତୀ ମାନଙ୍କର ସିଂହର କେନ୍ତା କାମ କରାହେଇଛେ ଯେ। ଆଉ ବଡି ଦେଖୁନ୍, ପୁରା ନୂଆ ଡିଜାଇନ ହେଇଛେ, ସପ୍ଟା ଡିଜାଇନ। ଯେ ବି ପିନ୍ଧବେ, ପହଲା ଥର ପିନ୍ଧବେ, ବହୁତ ହି ବଢ଼ିଆ ଲାଗଲା, ସୁନ୍ଦର ଲାଗୁଛେ କଲର କମ୍ବିନେସନ ଏଟା ଶାଢ଼ୀର। ଆଉ ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ନାଇଁ ବତାବେ, ଆପଣ ଫୋନ କରିକି ସାଙ୍ଗେ ସାଙ୍ଗେ ପଚାରୁନ୍, ଆପଣଙ୍କୁ ସାଙ୍ଗେ ସାଙ୍ଗେ ବତେଇ ଦିଆ। କିଛିଟା ତ ହଁ, ରହୁଛେ ବୋଲେ ଆମେ ପ୍ରାଇସ୍ ରହିସି, କେତେ ଅଛେ। ବୁନକର ବି ମନା କରସନ୍, ବହୁତ ରେଷ୍ଟ୍ରିକ୍ସନ ଅଛେ। ଆଞ୍ଚଲ ଆଉ ବଡି ଦେଖୁନ୍, ମିଲନ। ଆପଣ ଡିଜାଇନ ଦେଖୁନ୍। ଆଉ ଫିନିସିଂ ଦେଖୁନ୍। ପ୍ରାଇସରେ ୱରିଡ ହେବାର ନାଇନ। ପୁରା କ୍ୱାଲିଟିରେ କେବେ ବି କମ୍ପ୍ରୋମାଇଜ ହେବାର ନାଇନ। କମ୍ପ୍ରୋମାଇଜ ନାଇଁ ହୋଇ ଇ ଦୁକାନରେ, ଏଇଟା ଗୋଟେ ଖାସିୟତ ଦେଖୁନ୍। ଏଇଟା ଡବଲ ଷ୍ଟାର ସପ୍ଟା ଆସିଗଲା, ଯେନ୍ଟା କି ପାଇବେ ଆଞ୍ଚଲ ବି ଷ୍ଟାର ସପ୍ଟା। ବ୍ଲାଉଜ ପିସ୍‌ରୁ ଷ୍ଟାର ସପ୍ଟା ଷ୍ଟାର୍ଟ ହେ। ବ୍ଲାଉଜ ପିସ୍ ୱାର୍କ ବି ଷ୍ଟାର ସପ୍ଟା। ଏଇଟା ସେ ଭାଇରାଲ କଲେକ୍ସନ ଆଉ ବେଷ୍ଟ କଲେକ୍ସନ, ଯେନ୍ଟା କି ପାଇପାରବେ ଏକ୍ସକ୍ଲୁସିଭ ରେମଣ୍ଡା ଗାଁ ଲକ୍ଷ୍ମୀ ଭାଇ ନାନୀଙ୍କ ଦୁକାନରେ ପାଇପାରବେ। ଏଇଟା ତିନିଟା କଲର ଆଭେଲେବଲ ଅଛି ଦେଖୁନ୍। ଆଉ ଏଇଟା ଗୋଟେ ନୂଆ କଲରରେ ଆସିଛେ ପୁରା। ନୂଆ କଲର। ମାନେ କିଏ ବି ନାଇଁ ପିନ୍ଧିଥିବେ ଏଇଟା। ଫାର୍ଷ୍ଟ ମାନେ ଲାଇଟ୍ ଗୋଟେ ଆପଣ ପିନ୍ଧିଥିବେ ବେଲେ ଜଗଲିଆ କଲର ଲାଗୁଥିବା। ଆଉ ଗୋଟେ ଲାଗବା ବୋଲେ ଗୋଟେ ପିଙ୍କ ଟାଇପର, ରେଡ୍ ଟାଇପର। ରେଡ୍ ଟାଇପର ଗୋଟେ ଆସବା, ଡବଲ କଲର। ବ୍ଲୁ କଲରର ଶାଢ଼ୀ। ଏଇଟା ମାନେ ଦେଖୁନ୍ ସାରି ବୁକିଂ କରବେ, ନା ତ ଏଇଟା ଭିଡିଓ ଛାଡ଼ଲେ କି ଘଣ୍ଟେ 2 ଘଣ୍ଟାରେ। ସେଥିଲାଗି ଆମର ରିକ୍ୱେଷ୍ଟ ହେ, ୟୁଟ୍ୟୁବ ଚ୍ୟାନେଲ ଯେନ୍ ଆମର ରେମଣ୍ଡା ଭିଲେଜ ଅଛେ, ତାକେ ସବସ୍କ୍ରାଇବ କରୁନ୍ ଆଉ ନୋଟିଫିକେସନକେ ଅଲ୍ କରୁନ୍। ଅଲ୍। ସାଙ୍ଗେ ସାଙ୍ଗେ ଭିଡିଓ ଅପଲୋଡ ହଉନ୍ ସାର୍ ମେସେଜ ଯିବା ତ ଦେଖି ପାରବେ। ଦେଖି ପାରବେ ନା ତ। ଆଉ ପଛେ ଯଦି 2-4 ଘଣ୍ଟା ପରେ ଯେତେବେଲେ ଆପଣ ଦେଖିବେ ତ ବୁକିଂ 50% ବୁକିଂ ହେଇ ସରି ଯାଇଥିସି ନ। ଏଇଟା ସେ ଲାଷ୍ଟ କଲର। ଏଇଟା ଦେଖୁନ୍। ଏଇଟା ସେ ଆଜିର ଦେଖୁନ୍ ଏକ୍ସକ୍ଲୁସିଭ ଭାଇରାଲ କଲେକ୍ସନ ଆଉ ଫାର୍ଷ୍ଟ ଟାଇମ୍ ପିନ୍ଧବେ। ଦେଖୁନ୍, ବଡ଼ ଷ୍ଟାର ସପ୍ଟାରେ କେନ୍ତା ଛୋଟ ଛୋଟ ପଶାପାଲି ଡିଜାଇନ ଅଛେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ, କିଛି ଏନ୍ତା ପ୍ରକାର ଅଛେ। ବ୍ଲାଉଜ ପିସ୍‌ଟା ପ୍ଲେନ୍ ଆସବା, ବଡି ଦେଖୁନ୍ କିଛି ଏନ୍ତା ପ୍ରକାର ଅଛେ। ଷ୍ଟାର ସପ୍ଟା ଆଜିର Premium collection, exclusive collection. Skirt border ଟାଇପର ବନା ହେଇଛେ। ବନା ହେଇଛେ, ଷ୍ଟାର ସପ୍ଟା ପିନ୍ଧିଥିବେ ବେଲେ ପଚରାବେ କେନ ଆଣିଛୁ ବୋଲି, ହେନ୍ତା ଶାଢ଼ୀଟା। ଆଉ ଇଟା ଥିଲା ଆଜିର କଲେକ୍ସନ। ଇ ଶାଢ଼ୀ ମାନେ ସବୁ ଅନଲାଇନ ମଗେଇ ପାରବେ, କି ନା ତ ତାକର ଦୁକାନକେ ଆସି ପାରବେ। ଅନଲାଇନ ମଗାବାର ପ୍ରୋସେସ ଫେର୍ କହି ଦଉଛେଁ, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛେ, ଫଟୋ ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ରହେଲା, ତାଙ୍କର ନମ୍ବରରେ ଫୋନ କରୁନ୍। ତ ଏଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ବେଲେ ସବସ୍କ୍ରାଇବ କରୁନ୍। ତ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।